ଆଗୋ ଦୂତୀ ପରବେଶ କୃଷ୍ଣ ପାଶରେ। ଆଗୋ ଦୂତୀ ପରବେଶ କୃଷ୍ଣ ପାଶରେ। ଆହେ ଦେଖିଣ ଯଶୋଦା ସୁତ ପଚାରିଲ ସେଇ ଗୋ କି ବୋଇଲେ ରାଇ ଦୂତୀକେ ଗୋ, ସଖୀରେ କି ଖବର ଅଛି ଆଣି? ହେ କି ସଜନୀ? ହଇ କି ବାପା? କାଇଛେ ମୋର୍ ମାଇକେ ଦିଅ। ଆତେ ଧର। କେନେ ଧରବ? ଇଟା ମୋର୍ ମାଇ। ଆର୍ କେନ୍ତା ସେ ଭଲ୍ ଗଲା ମନ୍ଦ ଗଲା ମୋର୍ ମାଇକେ ଦିଅ ବୋଲୁଛେ ଦେଖୁଛୁ ରେ ଆଉ, ହେଁ? ପହେଲା ପଚରାସନ୍ ଆଗୋ ଦୂତୀ, ମୋର୍ ମାଇ ଘରକେ ଗଲ କି ନାଇଁ ଗଲ? ଯଦି ବି ଗଲ, କେନ୍ତା ଚର୍ଚ୍ଚା ବର୍ଚ୍ଚା କଲେ? ଇଟା ପହେଲା ପଚରାସନ୍। ନି ଭରକ କରା ମୋର୍ ମାଇକେ ଦିଅ। ଇଟା ଅଟେ ଆନଲା ଜିନିଷ କାଁ? ଆଚ୍ଛା ହୋ, ମୋର୍ ମାଇ ଘରେ କେନ୍ତା ଚର୍ଚ୍ଚା ବର୍ଚ୍ଚା କଲେ କହ। ଏ ମା, ଖାଲି ଧରି ଦେନୁ ତମର୍ ନା ଯେନ୍ତା ନା ଗୋ। କେତେ ଖାଇବୁ? କେତେ ଖାଇଲ ତଥାପି? ତଥାପି କେତେ ଖାଇଦେବା। ଆଚ୍ଛା, କିଏ କିଏ କେନା ଖାଇଲ? ତୋର୍ ଦୂତୀ ତ ବୁଆ ଖାଲି ପେଲା ଖାଇ ବସିମି ବଏଲା। ସେମାନେ ଯେନ୍ଟା ଦେଲେ ହେଟା ଖାଇମି କାନ। ଆର୍ ମତେ ଯେ ପିଲା, ହଁ। ମତେ ଖାଲି ସେଟା ଦେଇ ବସଲେ। କାଣା? ସେ ଗୁଲ ଗୁଲ ନାଇଁ ଦେ। ଅଣ୍ଟା ବଲବୁ। ହଁ, ହେଟା, ହେଟା। ତୁଇ ଅଣ୍ଡା ଖାଇଲୁ? ହଁ, ପିଲା। ଆର୍ ମୁଇଁ କଦଲି। କେବେ ନାଇଁ ଖାଇଥାଇ ତାଲି କିନି ଅଣ୍ଡା ବବା। ଯେ କେତେଟା ଦେଲେ ବୋ? ମତେ? ନାଇଁ, ମୋର୍ ମାଇ ଘରେ କେତେ ଅଣ୍ଡା ଦେଲେ? ଅଣ୍ଡା? ତିନ୍ ଡ୍ରେସ୍, ତିନ୍ ଡ୍ରେସ୍। 27 ଦର୍ଜନ। ହଁ। ବଇଲେ ପିଲା କୁକୁରା ଅଭାବ ନି ହନ, ଯେବେ ଗଲେ ପଟେ ଖାଏମା। ଛି, ଛି। ଦେଖିଛୁ ଗୋ? ଖାଇବାକେ ଦେଲେ। ଯେ କାଁ ବଏଲେ ସେଟା କହ। ନାଇଁ ବଏଲେ ପାଉନି ରେ ବାବା। ଜାନିଛୁ, ମତେ ଭାବି ଯାଉଛେ। କାଁ ବଏଲେ ଜାନିଛୁ? କାଁ ବଏଲେ? ରଚେ ଟଚେ ବୁନ୍ଦେ ଟଚେ ଟିଠେ ଗୁଡିଆ ଅନକା ଗୁଡିଆ। ତାର୍ ନା ଖାଲି 13 ପତର ନଙ୍ଗଲ ହେବା ବଲା ତୁଇ କେଡେ ନାଗ ବୁହିଛୁ ବା? ତଥାପି ଇହା ନାଗ ହେଇଥିବା ଆର୍ କି। ଇ ନାଗ ଦେଖ। ବଏଲେ, ତମେ ସାଜିକିରି କହୁଛ କି ତେମନେ କହୁଛ? ଆଦେ ଆମର ଗାଁ ମାତି ସବେ ଠାଟ ପୁଟୁ ଆସୁନିଛ, ନା ରେ ନନି କହିଛି କି ନି ବା? କହ। ପିଲାର ନାକ ହେଡ଼କିଟା ବୋଲଛ। ମୁଇଁ କହିନି କି 13 ପତର ନଙ୍ଗଲ ଯେତେବେଲେ ହେବା, ତ ଡୁଲିରେ ଫାଙ୍ଗୁ ହେଲେ ବି ଚାର ବୁଣି ଯେ କାଁ ବଏଲେ ଜାନିଛ? କାଁ ବଏଲେ? ଆଗ କବେ ସେ ବଇଲା ବାଲୁ ତ ଶିଷ୍ୟ, ଆର୍ କାଉଁ ସେ ଜାଣିବା ଶୃଙ୍ଗାର ରସ। ଆଗ ସେ ବଇଲା କୃଷ୍ଣ ବର ଭଣଜା। ତମେ କାଁ ବଏଲ? ଆର୍ ମୁଁ ବଇଲି ବସୁଦେବ ତନଯା ଶୁଣି ହଇଲା ମଜା। ଆଜି ତୁମର ବୁଦ୍ଧି ବାଟ କର ନନ୍ଦ ଚାଟ। ଚାଟ କି ସୁତ? ସତେ ଠଡ଼କା ଧଏଲା ମିତା ନି ବି ଚାଟୁଛେ। ଓ, ଶୁଇଥ, ଶୁଇଥ। ନି, ଶୁଇଥ ବଏଲେ। ଓ। ସୁତ, ସୁତ, ଶୁଇଥ ବୁଲଛେ ମତେ। ନନ୍ଦ ସୁତ, ଆଜି ତୁମର ବୁଦ୍ଧି ବାଟ କର ନନ୍ଦ ସୁତ। ସୁଇନା ପିଲେ। ଗେହ୍ଲାରେ ଯାଉଛି ମୁଇଁ ମୋର ବାସ। ଭକ୍ତ ଆର୍ ମହେଶ, ସେ ଶିଶୁପୁତ୍ର ମାନଙ୍କୁ ରାଧାକୃଷ୍ଣ ଗୋଟିଏ ପ୍ରମାୟ ଦେଇଥାନ୍ତ ଆନନ୍ଦ ହେବାର। ହରି ବୋଲ। ଧନ ଜନ କମଳ ହୋଇ ପରିପୂର୍ଣ୍ଣ କରିଥାନ୍ତ ଆନନ୍ଦ ହେବାର। ହରି ବୋଲ। ସେହି ମାସରେ ଶ୍ରମ ମାହେଶ୍ୱରୀ ଘଣ୍ଟ ଘରେ ରଖିଥାନ୍ତ ଆନନ୍ଦ ହେବାର। ହରି ବୋଲ। ତାଙ୍କ ଚରଣପଦରେ ପୁଷ୍ପ ବୃଷ୍ଟି କରନ୍ତୁ ଆନନ୍ଦ ହେବାର। ହରି ବୋଲ। ଆବିକବାର। ହରି ବୋଲ। ବାବୁ ଗୋ। ବାବୁ। ହେନ୍ତା ବଏଲେ ବଏଲେ ବା। ଆର୍ କାଣା ଗୁଟେ ଯେ, ହଁ। କହିଛନ୍, ହେ ପିଲାକେ କହିଦେବା, ଆଇବେ ବୋଲେ, ତୁମେ ପରା ଯିବ। ମତେ କହିଛନ୍? ହଏ, ହଏ। ଆଇବେ ବୋଲିକରି। ହଁ। ଠିକ ଅଛି, ତାହେଲେ ତୁମେ ଯାଅ। ଯିବ ହେନ୍ତା ହେଲେ ନା ଗୋ? ହଁ। ପିଲାକେ କହିଦେବ ନି ବଏଲେ? ହଁ, ହଁ। ଯ। ଯ। ଯ, ଯ, ବସି। କାହିଁ? ଯ, ତୁମେ ତ ଯିବ। ଆଇଛେ। ଆଏ? ଆଏ? କାଁ ହେଲା, କାଁ ହେଲା କହ। ମାମୁ, ମାମୁ। ଯେ ଯେନ୍ ତେମି ବସିଥିଲା। କାଣା? ଯେନ୍ ସାମାନ ପତ୍ର। ଆରେ ମୁଇଁ ଯେନ୍ କହିଥିନି, ମୋର୍ ଟାଇମ୍ ଦେଲ? ଛି ରେ ମାମୁ, ଏନ୍ତା ହେଲେ ରହିଦେ। ଇଆଡ଼େ ଆସ। ଇଆଡ଼େ ଆସ। ଦିନେ ନି ଦିନେ ହେଲେ ହେତାବ। ହେଲା, ଗାଡ଼ିରୁ ଉତରିଲେ ହେତାବ। ହଁ, ଗାଡ଼ିରୁ ଉତରତ ସାର୍। କାଇଁ କାନ୍ଦିଛ? ତମେ କେନେ ମୋର୍ କଥା କରି ନି ପାରଲ ସଜନୀ, ଖାଲି ପଦେ କହେଲ ଯେ କହିଛନ୍ ବୋଲିକିରି ଯେ କହିଛ, ହେଥିର୍ ଲାଗି ମୁଇଁ ମୋର୍ ମାକେ ଘିନେଇ କରିଥିଲି, ଜାନଛ କି? ଆଗୋ ବାବୁ, ଯେନ୍ ସାମାନ ଦେଇଛ, ବ୍ୟବହାର କରମି କି ଥୁଆ କରମି? ଇଟା ବ୍ୟବହାର କରବ। ବ୍ୟବହାର କରମି? ହୟ, ହୟ। ଆ ତ ଦିଅ। ଅଁଟ ଫାର। ଦିଅ। ଦିଅ ଗୋ। ଛୁଆ ପିଲାର ମା, ଛୁଆ ଶୁଇ ପଡଲାନ ଗୁଟେ ଦେଖୁଛ କି? ଇଟା ଶାଢ଼ୀ, ବ୍ଲାଉଜ ତମର ସବୁ ଅଛେ, ହେଲା? ହଁ। ଆରେ, ଆରେ, କଦଲୀ ବି ନେଇଥା। ମା ଗୋ, ଇଟା କାଁ କରମି? ହେଟା ବେଲବୁଡ଼ା କାମ ଦେବା, ଛୁଆମାନକୁ ଦେବୁ। ଆନ। ଆଁ? ମୁଦି ଗୁନାଇ ଦେଇଛେ ଫେର୍। ଏ ମା, ଦେଖ, ଦେଖ ପିଲା। ମୁଦି ଗୁଟେ ଫେର୍ ନେଇଛେ, ପିନ୍ଧ। କେନ୍ ଆଙ୍କିରେ ଗଲାନି? ଚିହ୍ନି ଆଙ୍ଗୁଠି ଟିକେ ଦେଖ। ଏ ମା ଗୋ, ଦେଖୁଛୁ ଗୋ। ଆରେ ବାବୁ, ତମର ପହେଲା କଥା ସବୁ ଆଣି ଦଉଛ ଗୋ। ଦେଖ, ଚୁପ କି ଲାଗଲା କି ନି? ଦେଖ, ମାଷ୍ଟର, ସାଜୁଛେ କାଁ ଦେଖ ତ। ଏ ଲମ୍ବର ହେଇ। ପୁରା ହିରୋ ବୋଲି। ହିରୋଇନ ର ମା ଭଳିଆ ଦିଶୁଛ। ଆରେ, ଆର୍ କେବେ କେବେ ଡାକବ ମତେ? ହଁ, ତୁଇ ଏନ୍ତା ଡାକମି ମା, ତୁଇ ମୋର୍ କାମ କିଛି ନି କରି ଆର୍ ମନ ସଗରି କରି ପଲାବୁ ଯେ ଡାକମି ଆରୁ। ଇ ଶାଢ଼ୀ ପଟ ବି ପିନ୍ଧମି, ହାଁ? ହଁ। ଆର୍ ଟଙ୍କା 100ଟା ଦିଅ। ଦାନର ପୁରା ଦକ୍ଷିଣା ତ ଦେବା ଲାଗି ମା ମସ୍କୁଲ। ଦେ, ନାଇଁ ଦେଲା ମୋର୍ ମୁଡ୍ ଖାଇବୁ। ଦେ। ଗାଡ଼ି ଭଡ଼ା କରମି। 100 ଟଙ୍କା କା 110 ଟଙ୍କା ଦଉଛେଁ, ନିଅ। ଗଲା ଗଲା ବେଲକେ ଉଲକି କେ ହଉଛେ ଗା। ଭଲେ ତ। ଏନ୍ତା ହେଲା ଯାଉଛେଁ। 10 ଟଙ୍କାର ଘୋଡ଼ାକୁ ଘିନବ। ଆର୍ 100 ଟଙ୍କା ନେଇକରି ଘରକେ ଯିବୁ। ଠିକ ଅଛେ। ଆଗ ଦୂତୀ ଚାଲିଲେନି ଯଶୋଦା ନା। ମୁଁ ଯିବି ଏବେ କୁଞ୍ଜ କାନନ। ଆହେ ଦୂତିକା ମୁଖରୁ ଶୁଣି ଅଚ୍ୟୁତ, ଆମୋଦନ ଜଳାରେ ତନୁ ଆରତ। ଆହେ ପରଙ୍କ ତେଜି ଉଠିଲେ ମୋହନ, ଚନ୍ଦ୍ରସେନାପୁରେ କଲେ ଗମନ, ରାଧା ଶୟନ ଦ୍ୱାରେ ପରବେଶ ଘରେ ହୃଷୀକେଶ ନାରାୟଣ ନାରାୟଣ। ହରି କବଚରେ କଲା ଦେଲେ ଦୀନବନ୍ଧୁ। ଦୂତୀର କଥା ଶୁନି ହଜି ଆର୍ ହୋଇଲେ ବାହାର। ଆର୍ ନିଶେ ଯିବି ରାଧାପୁର ପ୍ରଭୁ ଦାମୋଦର। ଆହା ଦୂତୀର କଥା ଶୁନି ହଜି ହୋଇଲେ ବାହାର। ନିଶେ ଯିବି ରାଧାପୁର ପ୍ରଭୁ ଦାମୋଦର। ଆ ରାଧା ରାଧା ବୋଲି ଯିବା ମୋର ଜୀବନ। ରାଧାପୁରେ ବିଜେ କଲେ ପ୍ରଭୁ ନାରାୟଣ। ଆ ରାଧା ରାଧା ବୋଲି ଯିବା ମୋର ଜୀବନ। ରାଧାପୁରେ ବିଜେ କଲେ ପ୍ରଭୁ ନାରାୟଣ। ଉଠ ରାଧେ ଉଠ ଗୋ ମୋର ଜୀବନ ଜୀବନ। ତୋ ପୁରେ ଆସିଛି ମାଗି ମୁଇଁ ମନ ମୋହନ। ଉଠ ରାଧେ ଉଠ ଗୋ ମୋର ଜୀବନ ଜୀବନ। ତୋ ପୁରେ ଆସିଛି ମାଗି ମୁଇଁ ନାରାୟଣ। ନନ୍ଦର ନନ୍ଦନ ମାଗି ମୋର ନାମ କୃଷ୍ଣ। ଉଠ ରାଧେ ଉଠ ଗୋ ମୋର ଜୀବନ ଜୀବନ। ବାବୁରେ, ତୁଇ ଜୀବ ହେଲେ ରାଧେ, ମୁଇଁ ବ ପରମ। ତୁଇ ଜଳ ହେଲେ ରାଧେ, ମୁଇଁ ତୋର ମୀନ। ତୁଇ ଜୀବ ହେଲେ ରାଧେ, ମୁଇଁ ତୋର ପରମ। ତୁଇ ଜଳ ହେଲେ ରାଧେ, ମୁଇଁ ତୋର ମୀନ। ଉଠ ରାଧେ, ଉଠ ଗୋ ମୋର ଜୀବର ଜୀବନ। କାମ ତୋରେ ଡାକୁଛି ମୁଇଁ ବ୍ରଜ ମୋହନ। ବାବୁରେ, ଚେତି ଶୁଇଥିବ ଯିଏ, ତାକୁ ଉଠେଇବ କିଏ ବୋଲା? ନାଇଁ କି ନି? ହଁ, ହଁ। ଜଣେ ଚେତି ଚେତି କରି ଶୁଇଥିଲା ପିଲା କେତେବେଲେ ନି ଉଠନ୍। ନାଇଁ ଉଠନ୍। ତାହେଲେ କେନ୍ତା ବାତରେ ଉଠାଲେ ଉଠବେ? ଧୀରେ ଧୀରେ। ରାଧା ରାଧା ବୋଲି ଡାକନ୍ତି ଧୀରେ। ଆର୍ କେତେ ନିଦ୍ରା ଯାଉ ଗୋ, ଉଠ ସତ୍ୟରେ। ବହନ କବାଟ ଦିଅ ଫିଟାଇ। ଆଗୋ ତତେ ଆଶା କରି ଆସିଛି ମୁଇଁ, ଅନଙ୍ଗ ଦେଉଛି ମତେ। ଆଗୋ ଲିଙ୍ଗି ନ ମାରି ଗୋ ଦେଇ ବ୍ରଜେଶ୍ୱରୀ। ଆଗୋ ଲିଙ୍ଗି ନ ମାରି ଗୋ ଦେଇ ବ୍ରଜେଶ୍ୱରୀ, କିଶୋରୀ ଗୋ। ମାଇ ଗୋପାଳ କୁଟା ତୁରିତେ। ସଖା, ମାଇ ଘରକେ ଟିକେ ଉଠାବାକେ ପଡବା। ଯେ ଭରକ କରି ଜଣେକର ଘରକେ ତୁଇ ପଲେଇ ଯିବୁ କାଁ? କବାଟ ତ ବାଧ୍ୟ ପିଟିବାକେ ପଡବା। ବାବୁରେ, କବାଟ ଟାକର ପିଟି ପିଟି ଦେଖୁ। ଆର୍ ତାର ପଛେ ଚେତିଛନ୍ ବୋଇଲେ ଡାକମା। ଆର୍ ତୁଇ ପଛେ ପଛେ ଉଠାବୁ। ଠିକ ଅଛି। ରାଧା ମାଇ। ଆଗୋ ରାଧା ମାଇ। ପିଲା, ଏଟା କୁକୁର କି କୁତ୍ତା ରେ ବା? କେ ଜାନେ ମା, କୁର୍ତ୍ତି କି ଯେ ବାବୁ, କୁକୁର ଅରିଜିନାଲ କୁକୁର କି ନା ତାଙ୍କର କଲିଂ ବେଲ୍ ହେନ୍ତା କୁକୁର କଲିଂ ବେଲ୍ ଲଗେଇଛନ୍? ଯା ତ ଆର୍ ପାରେ ଦେଖବୁ, ଯା ତ। ରାଧା ମାଇ। ଇଟା ଫେନ୍ କାଣା? ବାବୁ, ତୁଇ ଏର୍ରା କୁକୁର କି ମାଇ କୁକୁର ଯେ ପହଲା ପରୀକ୍ଷା କର। ପରୀକ୍ଷା, ପହଲା ଦେଖ, ପହଲା ଦେଖ, ଏର୍ରାଟା କି ମାଇଟା ଅଛି। ଧନ୍ୟବାଦ, ମୋର୍ ଜୀବନ ଧରିକି ପଲେଇ ଆଇଲି। କାଁ ହେଲା? ତୁଇ ମତେ ମରେଇ ଦେବୁ ବା। କାଁ ହେଲା ଯେ? କାଁ ହେଲା ଯେ? ମାଇ କୁତିନିଟେ। କେନ୍ତା କି ଜାନଲୁ ମାଇ କୁତିନିଟେ ବୋଲିକିରି? ଏ, ତାର୍ ଛୁଆ କୋଲେଇଛେ ଯେ ହେନେ କଲିଆ ଟଟର ଦିଶୁଛେ। ବାବୁରେ, ଇ ମାଇ କୁତିନିକେ ଦେଖିକି ଡରିକି ଯଦି ଆମେ ପଲେଇ ଯିମା, ମାଇ ଘରେ ଡରହାଟା ବୋଲିବେ ଆମକୁ। ହଁ, ହଁ। ହଁ, ବୋଲେ ଚାଲ ଆଘ ଚାଲ ତୁଇ ସିନା। ଓ, ତୁଇ ଥିଲେ ମୁଇଁ ଚିନ୍ତା ନି କରେ, ମୁଇଁ ଆଘ ଯିମି, ତୁଇ ମୋର୍ ପଛେ ଆଇବୁ। ବୋଲେ ଦେଖ, ମତେ କୁକୁର ଆଘ ଚାପବା, ତାକେ ପଛେ ଚାପବା। ବଢ଼ିଆ ଗା ବା, ଏକ ନମ୍ବର। ବାବୁରେ, ଆହା ଗୋ ଯଦନ୍ତ ପଲଙ୍କର ନିଦ୍ରା ଖଣ୍ଡିକ ଭାଙ୍ଗଳେ କିଶୋରୀ। ଓ ଗୋରେ। ଆର୍ କିଏ ସେ ଡାକୁଛ ମୋ ନାମ ଧରି, ମୋ ନାମ ଧରି। ରାଧେ ଗୋ, ମୋର ନାମ ଘନଶ୍ୟାମ, ମୋର ନାମ ଘନଶ୍ୟାମ, ମୋର ନାମ ଘନଶ୍ୟାମ ଗୋ ମାଇ, ଆଗୋ ମୋର ନାମ ଘନଶ୍ୟାମ। ଆରେ ଘନ ଯେ ଆକାଶ ଚିହ୍ନ ବାବୁ ଗୋ, ମୋ ରାଜା ଖୋଜିଛ ସ୍ୱର୍ଗ ଭୁବନ। ନା, ନା, ରାଧେ ଗୋ। ମୋର ଶ୍ରୀକାନ୍ତ ଗଳା ପୁଷ୍ପ ଚୁମ୍ବା ଭମର, ନିଜ ପୁଷ୍ପ ଗୋ ଚୁମ୍ବିବି ତୋହର। ଏ ନନୀ, କିଏ ଯେ ଆସିକରି ମାଇ ଗୋ, ମାଇ ଗୋ ବୋଲିକରି ଡାକୁଛନ୍, ଏ ତାକର୍ ନାଁ କାଁ ଟିକେ ପଚରିକରି ଆଏ ବୋଲେ। ହଁ ଲେ ବନିଜ। ହଁ, ଦେଖୁଛେଁ ଯ। ନନୀ ଲୋ, ଜପତ୍ର ନାଇଁ ଦେଲା ବନି। ଯେ ନା ଗୋ ବାବୁ। କାଁ ହେଲା ଗୋ କାକି ଖସୁ? ମତେ ଖସବେ ବୋଲଛେ। ହେ ବହୁ, ମୁଇଁ ବାବୁ ବୋଲେ ମତେ ଫିର କାକି ବୋଲଛନ୍ ଲୋ। ଭଲ୍ କରି ବୁର୍ତେ ସୁର୍ତେ କରି ପଚର ନାଇଁ ଯେ କହେବେ ଯେ। ସତେ କାଁ? ଜନା ଗୋ ପିଲା। ଓ ବୋ। ତମେ କେନ ଆଛ୍, ତମର ନାଁ କାଣା? ମୋର ନାଁ ପଚରୁଛ? ହଏ, ହଏ। କହିଦେ ପିଲା, ନାଁ କହ। ପିଲା ନାଁ ମଙ୍ଗଲୁ। ଆର୍ ମେରା ନାମ ନଙ୍ଗଲୁ। ଯା କହିଦେବୁ ତୋର ବହୁକେ। ଏ ବହୁ। ହଁ। ସେ ମଙ୍ଗଲୁ ଆର୍ ନଙ୍ଗଲୁ ପରେ ସେ ପୁନା ପାନି ଥୁଆ ଜଣଙ୍କ ବାଘ ଘରୁ। ହେନୁ ଆଇଛନ୍? ସେ ରତନ ଲହଙ୍ଗି ଉଡୁ ଘରୁ ହେନୁ ଆଇଛନ୍। ନାଇଁ, ନାଇଁ, ଶୁନ୍ ତ ବା। ଗୁଟେ ବାଘ ଘରୁ ଆଇଛେ, ଆର୍ ଗୁଟେ ଲହଙ୍ଗି ଉଡୁ ଘରୁ ଆଇଛେ। କହିଦେ। ସତେ କେଁ? ହଁ। ଯେନ ନିଲ, ଇନା ନାଇଁ ହେଇପାରେ। ଆର୍ ଗୁଟେ ନା ଯେନ୍ ଆଇଛନ୍, ଦୁଇଟା ଆସିଛନ୍ ବଲିଆ ଲାଗୁଛେ। ହଏ। ବୁଝଲ କି ନି? ଆର୍ ତାକର୍ ନାଁ ବି ପଚରିକି ଆସ, ସେମାନେ କେନୁ ଆଇଛନ୍ ଯେ? ନା ଗୋ ପିଲା। ଓ। ଆକ୍ଚୁଆଲି ତମେ କେନ୍ ଆଛ, ସତ୍ କଥା କହ। ମୋର ନାଁ ଅରିଜିନାଲଟା? ହଏ, ହଏ। ମୁଇଁ ହଉଛେ କୃଷ୍ଣଚନ୍ଦ୍ର। ଆର୍ ତମେ ଯେ? ମୁଇଁ ହଉଛେ 14। ମୋରଟା 14 15 ଗୋ। ମୋରା ରହିଖା। ମା, ଟିପୁ ଛାଟିଆ। ହଏ, ତମର ନାଁ କାଣା? ଆଗ ମୋର ନାଁ ପରେ କହିନି, କୃଷ୍ଣଚନ୍ଦ୍ର। ଆମର ଘର ହଉଛେ ଗୋପପୁର। ଆର୍ ତମର ଘର? ମୋରଟା। ଆରେ ତୋର ନାଁ, ତୋର ଘର କହେବା ଲାଗି କରୁଛୁ କା? ଖବର ଉପରେ ନେଇ ଆସି। ଏ ବହୁ। ହଁ। ହଁ। 14 15 ଆସିଛନ୍ ଖପର ଉପରୁ, ଆର୍ କୃଷ୍ଣଚନ୍ଦ୍ର ଆସିଛନ୍ ଗୋପପୁର। ହେନ୍ତା କାଁ? ହେଲେ ସେ କୃଷ୍ଣଚନ୍ଦ୍ର ଭଗବାନକୁ ପଚରିକରି ଆଇବ ଯେ, ନନୀ ଲୋ, ଆମେ ଗୁଟେ କଥାଟେ ପଚରାମା, ଆର୍ କହିପାରବେ କାଁ? ଚଉରା ଜିଲ ବନି ପଚରିକି ଆଇବ ଯ। ବାବୁ ଗୋ। ଓ ବୋ। ମୋର ବାବୁ ତମକୁ ବିଶ୍ୱାସ ନାଇଁ କରବାର କି, ଆର୍ ଗୁଟେ କଥାଟେ ପଚରାମା ବୋଲୁଛନ୍। ପଚର। କହି ପାରବ ତ? ହଁ, ହଁ। ତମେ ହଁ ବଲସ ଆର୍ ପାସରି ଦେସ ଗୋ। ପଚର ଗୋ। ତମେ ଟା ଯା ହୋ ହେଇଗଲା ନ ଅସୁଲ। ଏ ବହୁ, ଏ ପଚରା ବୋଲୁଛନ୍। ବହୁ ଆର୍ କାଣା ବୋଲୁଛ? ବାଣୀ ଆର୍ କୁଷ୍ଣ ଖାଇଲ ତ ମୋରଟା କି? ଗୁଡ଼ କି? ଯେନ୍ତା କରୁଛ ଯେ ନାଇଁ କହନ, ଚାଲି ବୁଲିବି ଆର୍ ନାଇଁ ହୁଏ। ନନୀ ଲୋ, ତାହେଲେ ପଚରାମା ନାଇଁ କାଁ? ହଁ, ପଚରା। ଏ ମୋର୍ ବାବର ବୋଲା, ଚକା ଡୋଲା, ଆର୍ ମନ୍ଦର ଧର ହରି ନନ୍ଦ ବୋଲା। ଆଗୋ, ତମେ ଦେଖି ପ୍ରକୃତ କୃଷ୍ଣଚନ୍ଦ୍ର ଭଗବାନ ବୋଇଲେ, ତମର ଚତୁର୍ଦ୍ଧା ମୂରତି ଟିକେ ଦେଖ ତ, ଟିକେ ଦେଖେମି। ହେଟା ଭକ୍ତି ହେଲେ ୟା ଚତୁର୍ଦ୍ଧା ମୂର୍ତ୍ତି ହେସି। କେତେବେଲେ ଭକ୍ତି? ଏହା ଦେନି ହୁଏ। ସତେ କେଁ? ହେନ୍ତା କେଁ? ଏ ମୋର୍ ବାବର ବୋଲା, ଚକା ଡୋଲା, ମନ୍ଦର ଧର ହରି ନନ୍ଦ ବୋଲା। ମୁଁ ଜ୍ଞାନ ଭିକାରୀ କରୁଛି ଗୁହାରି, ମୁଁ ଜ୍ଞାନ ଭିକାରୀ ହୋ କରୁଛି ଗୁହାରି। ଦିଅ ଦିଅ ଗୋ ଜ୍ଞାନ ଚାବି ମାଲା। ଏ ମୋର୍ ବାବର ବୋଲା, ଚକା ଡୋଲା, ମନ୍ଦର ଧର ହରି ନନ୍ଦ ବୋଲା। ଏ ମୋର୍ ବାବର ବୋଲା, ଚକା ଡୋଲା, ମନ୍ଦର ଧର ହରି ନନ୍ଦ ବୋଲା। ନନୀ ଲୋ। ଓ କଲା। ଗୁଟେ କଥାରେ ପଚରାମା ନେ, କାଣା ଜାନିଛ? କାଣା ଲୋ? ଆର୍ ଯେବେ ତୁମ ନାମ ଅଟେ କୃଷ୍ଣ, କିଏ କିଏ ସେ ପଞ୍ଚକୃଷ୍ଣ? ଯେବେ ତୁମ ନାମ ଅଟେ କୃଷ୍ଣ, କିଏ କିଏ ସେ ପଞ୍ଚକୃଷ୍ଣ? ସେ କି ପଞ୍ଚକୃଷ୍ଣ, କାହିଁକି ବାସସ୍ଥାନ? ସେ କି ପଞ୍ଚକୃଷ୍ଣ ବା କାହିଁକି ବାସସ୍ଥାନ? ଅଧମ ବିପିନ ପଚାରିଲା। ଏ ମୋର୍ ବାବର ବୋଲା, ଚକା ଡୋଲା, ମନ୍ଦର ଧର ହରି ନନ୍ଦ ବୋଲା। ନନ୍ଦଲାଲା। ହେ ପିଲାମାନେ ଅଛନ୍, କାମ କରବେ। ହଁ, ଠିକ୍ ହେଲା ବୋଲବେ। କହେସି, ଭଗବାନ, ପ୍ରଭୁ, ଯାଇ ଦେଖଲେ ରାଜା ଖଣ୍ଡା ହେଇଯାଏ। କାହିଁ କାହିଁ ଯାଏସଲ? କାହିଁ କାହିଁ ଆର୍ ଯିମି? ତମେ ତ ଉତ୍ପାତ ନାଇଁ ହୋ ବୋଲେ ମାନେ ମନ ବର। ବହୁତ ଟୁରି। ଯେ ଗୁଟେ କଥା ଲୋ ବନି। କେନ୍ କଥା ଲୋ? ଯଦି ଇଟା କୃଷ୍ଣ ବଏଲେ, ଆଁ? ଯଦି ଇଟା କୃଷ୍ଣ ବଏଲେ, ପଞ୍ଚକୃଷ୍ଣ ବୋଲି କରି ବି କହେସନ୍। ହେଲେ ସେ ପଞ୍ଚକୃଷ୍ଣଙ୍କର ନାଁ ମାନେ କାଁ କାଁ ନାଁ? ହଁ। ସେଥିର୍ ଭିତରୁ କେନ୍ କୃଷ୍ଣ ଆଇଛନ୍? ଯ ପଚରେ କରି ଆବ ଯ, ଆର୍ କେନ୍ ପୁରାଣରେ ବି ପ୍ରମାଣ ଅଛି ଯେ ପଚରାବ ଯ। ବାବୁ ଗୋ, ମୋର୍ ବହୁ ଯେନ୍ କଥା କହେଲେ, ଇ କଥା କହିଦେଲେ ବିଶ୍ୱାସ ଲାଗ୍ବା ଗୋ ପିଲା। କହିଦେଲେ ବିଶ୍ୱାସ ଲାଗ୍ବା? ହଏ। ବାବୁରେ, ତାହେଲେ କହିଦେମା। ଆର୍ ଗଜ ଗମନି ମୋର କଲଗି ରାନୀ ରେ। ବାବୁରେ, ତାହେଲେ କହିଦେଲେ କବାଟଟା ଖୋଲିବେ କେ ପଚରେ? ଆଗୋ, ଆଗୋ ତମେ କହ ତ ଆଗୋ, ତାର ବାଦେ କହେମୁ। ତାହେଲେ ଯା। ହଏ। ଆର୍ ଗଜ ଗମନି ମୋର କଲଗି ରାନୀ, ମତେ କରିଦେ ଘାତ ରଜା। ହଏ ଗୋ ମତେ କରିଦେ ଘାତ ରଜା। ଏ ତୋର କହନି କଥା, ଆର୍ ଲାଗେ ସୁରୁତାରେ ତୁଇ ମୋର ଛାତିର କଲଜା। ତୁଇ ମୋର କହନି କଥା, ଲାଗେ ସୁରୁତା ଗୋ, ତୁଇ ମୋର ଛାତିର ଫୁସ୍, ଫୁସ୍, ଫୁସ୍ କା। ତ ଲାଗେ ରୋଇଖିଆ। କାଁ ମାରୁଛେ? ବାବୁରେ, ଆର୍ ଗଜ ଗମନି ମୋର କଲଗି ରାନୀ। ଗଜ ଗମନି ମୋର କଲଗି ରାନୀ, ମତେ କରିଦେ ଘାତ ରଜା। ମତେ କରିଦେ ଘାତ ରଜା। କଥା ସୁରୁତାରେ ତୁଇ ମୋର ଛାତିର କଲଜା। କଥା ଲାଗେ ସୁରୁତାରେ ତୁଇ ମୋର ଛାତିର କଲଜା। ବାବୁରେ, ଢୁସି ହେନି ହେଲେ ଆଉଛେ। ସଖା, ସେ ପଞ୍ଚକୃଷ୍ଣ କିଏ କିଏ କହେମା? ଆଗ ପୃଥିବୀ ଅପ ତ ପବନ, ଆକାଶ ଏ ପାଞ୍ଚ ଜଣ ଗୋ, ଏ ଅଟଇ ପଞ୍ଚକୃଷ୍ଣ। ପବନ, ଆକାଶ ପାଞ୍ଚ ଜଣ ଗୋ, ଏ ଅଟଇ ପଞ୍ଚକୃଷ୍ଣ। ଆଗ 46 ପଟରେ ଗୋ ପ୍ରମାଣ ରହିଛି। ଆଗ 46 ପଟରେ ଗୋ ପ୍ରମାଣ ରହିଛି। ଏ ଧନ ପଢ଼ିଲେ ଶୁଣିଲେ ଲାଗ୍ସି ମଜାରେ। ଧନ ପଢ଼ିଲେ ଶୁଣିଲେ ଲାଗ୍ସି ମଜା ଗୋ। ଏ ତୋର କହନି କଥା ଲାଗେ ସୁରୁତାରେ ତୁଇ ମୋର ଛାତିର କଲଜା। ଏ ତୋର କହନି କଥା ଲାଗେ ସୁରୁତାରେ ତୁଇ ମୋର ଛାତିର କଲଜା। ବାବୁରେ, ସଖା, ଆର୍ ଗୁଟେ କଥା, ପୃଥିବୀ, ଆପ, ତେଜ, ବାୟୁ, ଆକାଶ, ଏପରି ହେଲେ ପଞ୍ଚକୃଷ୍ଣ। ଆଗ ସେଇ ପଞ୍ଚକୃଷ୍ଣ ଜାଣ, ସର୍ବଭୂତେ ବିଦ୍ୟମାନ, ସର୍ବଭୂତେ ବିଦ୍ୟମାନ। ସେଇ ପଞ୍ଚକୃଷ୍ଣ ଜାଣ, ସର୍ବଭୂତେ ବିଦ୍ୟମାନ ଗୋ, ସର୍ବଭୂତେ ବିଦ୍ୟମାନ। ବାବୁରେ, ଆଗ ଜ୍ଞାନୀମାନେ ସିନା ସେ କୃଷ୍ଣଙ୍କୁ ଚିହ୍ନନ୍ତି, ଆଗ ଜ୍ଞାନୀମାନେ ସିନା ଗୋ ସେ କୃଷ୍ଣଙ୍କୁ ଚିହ୍ନନ୍ତି। ଏଟା ଲେଖିଛେ ବିପିନ ସୁଦାମାର ଦାଦା ରେ। ଲେଖିଛେ ବିପିନ ସୁଦାମାର ଦାଦା ଗୋ। ଏ ତୋର କହନି କଥା ଲାଗେ ସୁରୁତାରେ ତୁଇ ମୋର ଛାତିର କଲଜା। ବାବୁରେ, ପୃଥିବୀ, ଆପ, ତେଜ, ବାୟୁ, ଆକାଶ, ଏହି ପରେ ପଞ୍ଚକୃଷ୍ଣ। 46 ପଟଲେ ପ୍ରମାଣ ଅଛେ, ମାଇହରକେ ହେଲା ବେଲେ କବାଟଟା ଖୋଲବ। ଏ ବହୁ। କାଣା ଲ୍ୟୋ? ପୃଥ୍ୱୀ, ଆପ, ତେଜ, ବାୟୁ ଏବଂ ଆକାଶ। ହଁ। ଇଟା ସେ 46 ପୁଠଲ ଥି ଅଛେ, ହେଲା କି ନାଇଁ ଲୋ? କାଁ ପୁଟା? 46 ପୁଠଲ। ଆଗୋ, 46 ପଟଲ ବଇନି। ଓହୋ, ମୋ ଟୁଟ ଟିକେ ନି ଭାଙ୍ଗେ ଯା, ନି କହି ଜାନଲି। ଏ ବହୁ, ସେ 46 ପଟଲ ଅଛେ ଲୋ। ହେନ୍ତା କେଁ? ହଏ। 46 ପଟଲରେ। ହଁ। ସେ କାଣା ପ୍ରମାଣ ଦେଲେ ଆମକୁ? ହଁ। ପୃଥ୍ୱୀ, ଆପ, ତେଜ, ବାୟୁ ଏବଂ ଆକାଶ। ପୃଥ୍ୱୀ, ଆପ, ତେଜ, ବାୟୁ ଏବଂ ଆକାଶ। ହଏ। ହେ ଆକାଶ ଗୁଟେ କେତେବେଲେ କୃଷ୍ଣ ହେସି? ନାଇଁ ସେ। ପାନି ଗୁଟେ କୃଷ୍ଣ ହେସି? ନାଇଁ ସେ। ପବନ ଗୁଟେ କୃଷ୍ଣ ହେସି? ନାଇଁ ସେ। ନାଇଁ କାଁ? ହଏ। ହେଟା ମାନେ କିଛି ନାଇଁ ହେଇପାରେ। ନିକାଶ ନେସି ହେ ପବନ କେ। ନିକାଶ ନେସ କି ନିଶ୍ୱାସ ନେସ ଲୋ? ଓଏ ହେଟା ନା ଲୋ। ନାଇଁ କାଁ? ନନି ଲୋ, ହେଟା ନାଇଁ ହେଇପାରେ। ନନି ଲୋ, ହେଟା ନାଇଁ ହେଇପାରେ। ଦେଖ ଗୋ, ଇଆଡ଼େ ଶୁନ, କେନ୍ତା କୃଷ୍ଣ ବାହାରିଛନ୍ ଆର୍ କେନ୍ତା କେନ୍ତା କଥା ମାନେ କହୁଛନ୍। ହାଁ? ଦେଖୁଛ ତ? ଇହାଦେ ଶୁନ କେନ୍ତା କରମି ଯେ ତାକୁ। ଆର୍ ରାଧା ବୋଲେ, ଶୁଣ ନନ୍ଦ ନନ୍ଦନ ପଞ୍ଚକୃଷ୍ଣ କାନୁ ହୋଇ ଜାନ। ଆର୍ ପୃଥ୍ୱୀ, ଆପ, ତେଜ, ବାୟୁ, ଆକାଶ, ପଞ୍ଚଭୂତ ପରି ଶାସ୍ତ୍ର ପ୍ରକାଶ, ଯେ ଯେବେ କର ଗୋ ବିଶ୍ୱାସ। ନା ଗୋ ମାମୁଁ, ଇଟା ନାଇଁ ହେଇପାରେ କେତେବେଲେ ବି। ଆର୍ ଏ ନନି, ଇଆଡ଼େ ଆସ, କେନ୍ ଆଡ଼େ ଗଲ ଯେ? ଯଦି ଜାନିଛନ୍ ବଏଲେ କହେବେ, ନାହେଲେ ସିଧା ବାତ ପଡ଼ିଛେ, ପଲାବେ, ହିଆଡ଼େ ପଲାବେ, ନାହେଲେ ଇଆଡ଼େ ପଲାବେ। ଆଠିକ ପଞ୍ଚକୃଷ୍ଣ ବୁଝାଇ କହିବ। ନାଇଁ କାଁ? ଆଠିକ ପଞ୍ଚକୃଷ୍ଣ ବୁଝାଇ କହିବ। ଆର୍ ଦୀନବନ୍ଧୁ ରାଧିକା ବୋଲନ୍ତି, ଆରେ ରେ ଠକ ଠକି ଠକି କରି କରୁଛୁ ନାଟ। ନା ଲୋ ନନି। ଆରେ ରାଧିକା ବୋଲନ୍ତି, ଆରେ ରେ ଠକ ଠକି ଠକି କରି କରୁଛୁ ନାଟ। ଆର୍ ସ୍ୱର୍ଗ ମୃତ୍ୟୁ ଅଟୁ ତୁଲ ଲମ୍ପଟ। ମାଇ କୁତନୀ ଫେଲ ହେଇଯିବା, ମାଇ କୁତନୀ ଫେଲ ହେଇଯିବା, ହେନ୍ତା ହଉଛନ୍। ଇଆଡ଼େ ଡେଗିଆ, ଡେଗିଆ। ଏମାନେ ଯେନ୍ ମଜା କରୁଛେ, ଯେନ୍ ମଜା କୁର୍ଲ ମେକିରେ ଅଛନ୍, ରେ ନାକେ କୁଚି ଦେ। ଆର୍ କାହିଁ ଜାଣିବୁ ଶାସ୍ତ୍ର ଜ୍ଞାନ ତର୍କ ଯେ ସତ୍ୟ ଯେବେ ଅଟୁ କୃଷ୍ଣ। ସତେ। ଯଦି ଜାନିଛନ୍ ବଏଲେ କହେବେ ନାଇଁ କାଁ? ହଏ। ତାହେଲେ ଠିକ ପଞ୍ଚ କୃଷ୍ଣ ବୁଝାଇ କହିବ। କହେବ ତ କହେବ। ନାହେଲେ ତମର ଦିନ କେ ମୋର ଦିନ ହେବା। 15-16 ଦିନ। ବାବୁରେ। ବୁଢ଼ା କେ ବି ଲଗାଇ ଦେମା। ଆର୍ ଠିକ ପଞ୍ଚ କୃଷ୍ଣ ବୁଝାଇ କହିବ। ଆର୍ ଦୀନବନ୍ଧୁ ବସିଛି ବିପିନ। ଏ ନନି, ଇଟା ନାଇଁ ହେଇପାରେ। ପୃଥ୍ୱୀ, ଆପ, ତେଜ, ବାୟୁ, ଆକାଶ। ଇଟା ନାଇଁ ହେଇପାରେ, ଆମକୁ ଠକୁଛନ୍। ଅରିଜିନାଲ ପଞ୍ଚକୃଷ୍ଣ କେନ୍ଟା ଯେ ବୁଝେଇକିରି କହେବେ, ଯ କହିଦେଇ କରି ଆଏବା ଯ। ହେ ବାବୁ ଗୋ, ସେ ଅରିଜିନାଲଟା କେନ୍ କରିବ? ଇଆଡ଼େ ଅଛ। ଯ କହିଦେଇ କରି ଆଏବ ଯ, ଅରିଜିନାଲ ପଞ୍ଚକୃଷ୍ଣ କେନ୍ଟା ଯେ କହେବେ ଯ। ହେ ବାବୁ ଗୋ, ସେ ଅରିଜିନାଲ ପଞ୍ଚକୃଷ୍ଣ କଥା କହିଦେଲେ ଆମକୁ ବିଶ୍ୱାସ ଲାଗ୍ବା ଗୋ ପିଲା। ଯେ ରତ, ଇ ସେ ଯେନ୍ ଆଘ ଯେନ୍ କହିନି ପୃଥ୍ୱୀ, ଆପ, ତେଜ, ବାୟୁ, ଆକାଶ। ହଏ। ସେଇ ପଞ୍ଚକୃଷ୍ଣ ନି ହେଇପାରେ। ନାଇଁ, ନାଇଁ, ମନ ହେଲେ ଅରିଜିନାଲଟା କେନ୍ଟା କହବ ଯ? ହଏ ଗୋ। ଆଗ ଶୁଣ ଗୋ ସଜନୀ ତୁଇ ପୁଛିଲୁ ଯାହା, ଆଗ ଆଦି କଳ୍ପରୁ ମୁଁ କହିବି ତାହା। ଆଗ ଶୁଣ ଗୋ ସଜନୀ ତୁଇ ପୁଛିଲୁ ଯାହା, ଆଗ ଆଦି କଳ୍ପରୁ ମୁଁ କହିବି ତାହା। 162 ପୃଷ୍ଠାକୁ ଦେଖିବୁ। ହଁ ଗୋ। ଆଗ ତେବେ ତୋର ମନେ ସଂଶୟ ଯିବୁ ଗୋ, ଏଥି ଅନ୍ୟ ଶାସ୍ତ୍ରେ ତୁହି। ସତେ କାଁ? ଆଗ ଖୋଜିଲେ ପଦରେ କେଉଁରୁ ପାଇବୁ, ଆଗ ଖୋଜିଲେ ପଦ କେଉଁରୁ ପାଇବୁ ସଜନୀ ଗୋ। ସଖୀରେ ତୋତେ କହିବି ବୁଝାଇ। ହୋଇଥିଲା ଶୂନ୍ୟ, କେହି ନଥିଲେ ରେ ଅନାଦି ବ୍ରହ୍ମ। ହଁ ଗୋ। ସେ ଶୂନ୍ୟବାସୀ ଯୋଗ ନିଦ୍ରା ଯାନ୍ତେ, ଯୋଗମାୟାଙ୍କୁ ସ୍ୱପ୍ନେ ଗୁପ୍ତେ ଭେଟନ୍ତେ ଯେ ବିନ୍ଦୁ ଖସିଣ ତୁରିତେ। କେନ୍ତା କେ? ଆଗ ପାଞ୍ଚ ଭାଗ ହୋଇ ଗୋ ଆଦି ମାତା ଗର୍ଭେ। ହଁ। ଆଗ ପାଞ୍ଚ ଭାଗ ହୋଇ ଗୋ ଆଦି ମାତା ଗର୍ଭେ। ହଁ। ସଜନୀ ଗୋ ରାଧା ମାଇ ଆର୍ ପ୍ରବେଶିଲା ଅଦ୍ଭୁତେ। ଯେ କାଳେ ପୃଥିବୀ ଶୂନ୍ୟ ଶୂନ୍ୟ ମହାଶୂନ୍ୟ ହେଇଥିଲା, ସେଇ ସମୟରେ ଆଦିମାତାଙ୍କର ଗର୍ଭକେ ପାଞ୍ଚ ଭାଗ ହେଇ ବ୍ରହ୍ମ ଖସି ଯାଇଛେ। ସେ ବ୍ରହ୍ମ ଯେତେବେଳେ ପାଞ୍ଚ ଭାଗ ହେଇଯାଇଛେ, ହେଲେ ସେ ଆଦିମାତାଙ୍କର ଗର୍ଭରୁ ପାଞ୍ଚଟା କୃଷ୍ଣ ଜନ୍ମ ହେଲେ। ବାବୁରେ, କିଏ କିଏ କହିଦେମା? କିଏ କିଏ? ଆଗ ବିରାଟ ସୁରାଟ ମୁରାଟ କୃଷ୍ଣ ଗୋ, କୃଷ୍ଣ ଭବ କୃଷ୍ଣ ବୋଲି ଜାଣ। ଆଗ ବିରାଟ ସୁରାଟ ମୁରାଟ କୃଷ୍ଣ ଭୋ କୃଷ୍ଣ ଭବ କୃଷ୍ଣ ବୋଲି ଜାଣ। ହେନ୍ତା କହିଲେ ଯାଇ କରି। ଆଦିମାତା ଗର୍ଭ ହେଳୁ ଜନମ ଗୋ ସଖୀ ମୋଟଇ ଭବ କୃଷ୍ଣ। ସତେ କେଁ? ଆଗ ଅନ୍ୟ କୃଷ୍ଣ ମୁହିଁ ଗୋ ନୁହେଁ ପ୍ରାଣ ସହି। ଆଗ ଅନ୍ୟ କୃଷ୍ଣ ମୁହିଁ ଗୋ ନୁହେଁ ପ୍ରାଣ ସହି। ତଲିଚା ଧରି କରି ଏଇଟା କହୁଛନ୍। ପର୍ଚା ତଲି ଆମେ ଧରି କରି ଆଇଛୁ। ଆର୍ ଦୁଇ ଚାରି ମିନିଟ ହନି ଯେ, ହେଲେ ବି ପିଲାକେ ଏକଲା ଛାଡ଼ିଦେବ। ହାମା ହେଇଦେବ। ବାବୁରେ। ବାବୁରେ, ଆଗ ମୋଟଇ ଭବ କୃଷ୍ଣ, ଆଗ ଅନ୍ୟ କୃଷ୍ଣ ମୁହିଁ ଗୋ ନୁହେଁ ପ୍ରାଣ ସହି। ଆଗ ଅନ୍ୟ କୃଷ୍ଣ ମୁହିଁ ଗୋ ନୁହେଁ ପ୍ରାଣ ସହି। କେତେ ପଚାରୁଛୁ ମୋର ନାମ ସଜନୀ, କେତେ ପଚାରୁଛୁ ମୋର ନାମ ସଜନୀ, ବନେ ଅଧମ ବିପିନ। ବାବୁରେ, ବିରାଟ ସୁରାଟ ମୁରାଟ କୃଷ୍ଣ ଭୋ କୃଷ୍ଣ ଭବ କୃଷ୍ଣ। ଇଟା ଆଦିକଳ୍ପ ଗୀତାର 162 ପୃଷ୍ଠାରେ ପ୍ରମାଣ ଅଛେ। ତମେ କେନ୍ କୃଷ୍ଣ ଆଇଛ? ମୁଇଁ ଭବ କୃଷ୍ଣ। ଆର୍ ଇମାନେ କେନ୍ କୃଷ୍ଣ? କୃଷ୍ଣ। ବୋଲେ କୁକୁର କୃଷ୍ଣ, ତୁଇ ମୋର୍ ସାଙ୍ଗେ ପଲେଇ ଆଇଛୁ ବୋଲ। ତାକର୍ ଘରେ ଗୁଟେ ଅଛେ କି ନାଇଁ? କାଣା ଅଛେ? କୁତୁନି। ବୋଲେ ତମେ କୁକୁର କୃଷ୍ଣ ଆଇଛ? ହଁ। ଆଉ ସେମାନେ ଭବ କୃଷ୍ଣ ଆଇଛନ୍। ତମେ ଦୁଇଟା ହେଲେ ଆମେ ଦୁଇଟା ନି ହଉ। ଯେ ସଖା, ଏ ଦେଖ ତ, ବିରାଟ ସୁରାଟ ମୁରାଟ କୃଷ୍ଣ, ଭୋ କୃଷ୍ଣ, ଭବ କୃଷ୍ଣ। ଏହିପରି ହେଲେ ପାଞ୍ଚଟା କୃଷ୍ଣ। ଆଦି କଳ୍ପ ଗୀତା 162 ପୃଷ୍ଠାରେ ପ୍ରମାଣ ଅଛେ। ହେଲା ବେଲେ କବାଟଟା ଖୋଲ। ଏ ବାବୁ, ସେଇ ଆଦି କଳ୍ପ ଗୀତା 162, କେତେ ପୃଷ୍ଠା? 162 ପୃଷ୍ଠା। ସେଇ 162 ପୃଷ୍ଠାରେ ପରେ ଅଛେ। ହଁ। ବିରାଟ, ସୁରାଟ, ମୁରାଟ, ଆର୍ କାଁଟା ବୋଲ? କରାଟ, କରାଟ ବୋଲଛ କାଁ ଗୋ? ତମର ଦାଦା ନାଇଁ ନ, କେନ୍ତା କରି ତାକୁ ହେଲେ ଢୁକାମା ଆମେ? ହଏ ତ, ମୋର ଦାଦା ନାଇଁ ଥିଲେ ମା ଗୋ, ଆଲେ କେତେ ନାମ ଦାଗ ଦେବେ ଇ ଲୁକେ କାଁ? ବାବୁରେ, ସଖା, ଆମେ ମାଇ ଘରକେ ଆଇଛୁ ଯେ, ଆମକୁ ଯେନ୍ଟା ପଚରାଲେ ତ କହିଦେନା। ହେଲେ ଆମେ ବିଶ୍ୱାସ ନି ଲାଗବା, ଏଇଟା ମୋର ମାଇ ଘର ଘର ବୋଲି। ହବେ ରାତିର୍ ବେଲି ଆଇଛା, କାର ଘରକେ ଢୁକି ଆଇଛୁ ଯେ କାହିଁ ଜାନମା? ଆମେ କଥାରେ ପଚରାମା। ଆର୍ ଗୋପ ବାଲି ଗୋପ ବନିତା, ହେ ମତେ ବୁଝାଇ କହ ତୋର ଗୁପତର କଥା ଗୋ। ମୋର ଆଡ଼େ ବି ପଡ଼ବା ହେଇକି ରାହା କରିଦେବୁ। ବାବୁରେ, ସଖା, ସଖା ହୋ, ପଚରା ମାଇ ଘରକେ। ଆରେ ଗୋପ ବାଲି ଗୋପ ବନିତା, ଏ ମତେ ବୁଝାଇ କହ ତୋର ଗୁପତର କଥା ଗୋ, ଗୋପ ବାଲି ଗୋପ ବନିତା। ବାବୁରେ, ଆମକୁ ପଚାରିଥିଲେ ପଞ୍ଚକୃଷ୍ଣ କଥା। ଆଗ ପଞ୍ଚକୃଷ୍ଣ ପଚାରିଥିଲ, କହିଦେଲି ସବୁ ଶୁଣିଲ। ପଞ୍ଚକୃଷ୍ଣ ପଚାରିଥିଲ ଗୋ, କହିଦେଲି ସବୁ ଶୁଣିଲ। ବାବୁରେ, ଆମେ କାଣା ପଚରାମା? ଆଗ ଏବେ କହ ତ୍ରି ଗୋ ରାଧାର ବାରତାରେ, ଗୋପ ବାଜି ଗୋପ ବନିତା। ଭାବରେ ମୋର ମାଇ ଘରେ ପଞ୍ଚକୃଷ୍ଣଙ୍କ ଧାମକୁ ପଚରାଇଥିଲେ। ଆଚ୍ଛା, ଆଚ୍ଛା। ହେଲେ ଗୁଟେ ଥର ନାଇଁ, ଦୁଇ ଥର କରି ଆମେ କହିଛୁଁ। ହେଲା ବେଲେ, ବାବୁରେ, ଆଗୋ ଠିକ ତ୍ରୀ ଗୋ, ରାଧାର ବାରତା ଗୋ, କହ ମତେ ଗୋ ରସଲତା। ଠିକ ତ୍ରୀ ଗୋ, ରାଧାର ବାରତା ଗୋ, କହ ମତେ ଗୋ ରସଲତା। ଏ ଧନ ବିପିନ ବୋଲୁଛେ ତୋର କବାଟ ଭିଟା ଗୋ, ଗୋପ ବାଜି ଗୋପ ବନିତା। ବାବୁରେ, ସଖା, ମାଇ ଘରକେ ଆମେ ପଚରାମା, କାଣା ପଚରାମା ଜାଣିଛ? ଆମେ ପଚରାଇଛ କାଣା ଜାଣିଛ କାଁ? ଆମକୁ ପଞ୍ଚକୃଷ୍ଣ ପଚରାଇଥିଲେ। ଆମେ ତ୍ରିୟ ରାଧା କିଏ କିଏ ପଚରା ହେଇଛେ? ସେ ତ୍ରିୟ ରାଧା କାହା କାହାକେ କହେସନ୍? ବାବୁରେ, ଇ ତ୍ରିୟ ରାଧା କଥା କହିଦେଲେ ଆମେ ବିଶ୍ୱାସ କମା ଏଇଟା ମୋର ମାଇ ଘର ବୋଲିକରି। ଆମେ ବିଶ୍ୱାସ ନାଇଁ କରୁ। ଏ ବାବୁ, ହଁ। ସେ ତ୍ରିୟ ରାଧା କଥା ତମକୁ ପଚରାଇଛନ୍ ଲୋ। ଇ ରାଧାର କେନ୍ଟା ପ୍ରଥମ? ହଁ, ସତେ କହେମା, ସତେ, ନାଇଁ କାଁ? ଏ ନନି, ମା, ଆର୍ ଗୁଟେ କଥା, ଆଗ ବାବୁ ଘର କଥା କହିପାରୁ ନାଇଁ କାଁ? ଆମକୁ ପଚରେଇଛନ୍ ତ୍ରିୟ ରାଧା କେନ୍ଟା, ମାନେ ସେ ତିନଟା ରାଧା କେନ୍ଟା ବୋଲିକରି ଆମେ ପଚରାଲା। ସତେ କାଁ? କୃଷ୍ଣ ବୋଲିକରି, ମାନେ ସେ ପାଞ୍ଚଟା କୃଷ୍ଣ କିଏ କିଏ ବୋଲିକରି ଆମକୁ ପଚରେଇଛନ୍, ସେ ତିନଟା ରାଧା କିଏ କିଏ ବୋଲିକରି। ତାହେଲେ କହେମା ନାଇଁ କାଁ? ସତେ କାଁ? ଆର୍ ପୁରୁନି ବନ୍ଧର ପାନି କଲା ଟର ଟର ଗୋ। ଏ ମୋର୍ ବାପ ଧନ ରେ, ମୋର୍ ଶ୍ୟାମ ଘନ ଗୋ, ତୁମେ ଜାନି ଜାନି କେତେ ତ ପଚାର। ଏ ମୋର୍ ବାପ ଧନ ରେ, ମୋର୍ ଶ୍ୟାମ ଘନ ଗୋ, ତୁମେ ଫିରି ଯାଅ ମୁରଲୀ ଧର। ନନି ଲୋ, ତାପରେ କହବା ନାଇଁ କାଁ? ଆର୍ ପୁରୁନି ବନ୍ଧର ପାନି କଲା ଟର ଟର ମା। ଆର୍ ଯମୁନା ଘାଟର ପାନି ଦିଶେ ଝଲମଲ ଗୋ। ଏ ମୋର୍ ବାପ ଧନ ରେ, ଶ୍ୟାମ ଘନ ଗୋ, ଜାନି ଜାନି କେତେ ତ ପଚାର। ଏ ମୋର୍ ବାପ ଧନ ରେ, ଶ୍ୟାମ ଘନ ଗୋ, କୀର୍ତ୍ତନ ମୁରଲୀ ଧର। ସେମାନେ ଟିକେ ହେନ୍ତା ହେସନ୍ ଯେ ନନି ଲୋ, ସେ ତ୍ରିୟ ରାଧା କିଏ ଜାନିଛ? ଆର୍ ତ୍ରିୟ ରାଧା କଥା ଶୁଣ। ବାବୁ ସତର ଯତମ ଜାଣ। କଥା ଶୁଣ। ବାବୁ ସତର ଯତମ ଜାଣ। ଆର୍ ପରେ ବ୍ରହ୍ମ ତତ୍ତ୍ୱ ସାର ରାଗର। ମାମୁଁ ଗୋ, ଇନକେ ଆସ, କହେମି ଆସ। ହେ ଜାତି ଟାଟା, ଜାତି ଟାଟା ଯେନ୍ ବୋଲୁଛ ଗୋ ମାମୁଁ, ଟାଟାକେ ଗଲେ ଟ୍ରେନରେ ଯିବାର ପଡବା। ହେତିର୍ ଲାଗି ଆମର୍ ନନୀ ହେ ଟ୍ରେନକେ ଡରସନ୍, କାଁ ହେଲା ଯେ ପତ୍ର ଟ୍ରେନକେ ଡରସନ୍ ଯେ। ବଗି ଦେଖିଲେ ପୁରା ଡର ଲାଗ୍ସି ଗୋ ମାମୁଁ। କାଁ କଲେ ଯେ ହଁ ବଗି ଦେଖିଲେ ଡରସନ୍? ବସିକିରି ଯେତେବେଳେ ପଧା ଦୂର ଚାଲୁ ତାର ଖୁଚୁ ଖାଚୁ, ଖୁଚୁ ଖାଚୁ, ଖୁଚୁ ଖାଚୁ, ଖୁଚୁ ଖାଚୁ, ଖୁଚୁ ଖାଚୁ। ଯେ ହେତାକେ ଡରସ କି ଆର୍ କାଣା କାଣା ଡରସ? ପଧା ଦୂର ତାର ପଟରି Hong Kong, Hong Kong, Hong Kong, କଟ କଟ କଂ। ହଁ। ଯେତେବେଲେ ହଂକଂ, କଟ କଟ କଂ, ହଟକଂ, କଟ କଟ କଂ ଯେତେବେଲେ କରୁଥିବା କିନି, ଧୀରେ ଧୀରେ ଯାଉଥିବା, ଯେତେବେଲେ ସ୍ପିଡ ହେଇ ବସବା କିନି, ଆଖ କାନ ଫର୍ଚା ମୁଜି ଦେବୁ ଏନ୍ତା କରି। ସ୍ପିଡ ହେଲେ କେନ୍ତା ହବା ଯେ? ଆଁ? ସ୍ପିଡ ହେଲେ କେନ୍ତା? ହଂକଂ, କଟ କଟ କଂ, ହଂକଂ, କଟ କଟ କଂ, ହଂକଂ। ନାଇଁ କହ ତ। ସେତେବେଲେ ତାପରେ ଚୁପ୍ ପଡ଼ି ବସିଯିବେ ନାଇଁ କାଁ, ତାପରେ ପହଞ୍ଚି ଯିବେ ନାଇଁ କାଁ ସେଇ ଜାଗାକେ। ହେତି ଲାଗି ନନୀ ଲୋ, ସେଇ ବ୍ରହ୍ମ ତତ୍ତ୍ୱ ସାରରେ ପ୍ରମାଣ ଅଛି, ହେଲେ ସେଇ ସତ କିମ୍ବା ରଜ ଆର୍ ତମ ଯେନ୍ ତିନଟା ଯେନ୍। ନନୀ ଲୋ, ଆର୍ ସତ ରଜ ତମ ତିନି। ବାବୁ ବାନ୍ଦି ରାଧା ନାମେ ଗଣି। ସତ ରଜ ତମ ତିନି। ବାବୁ ବାନ୍ଦି ରାଧା ନାମେ ଗଣି। ଆର ଅଧମ ବିପିନ ଜଣେ କରମ ନାଗର, ନାଗର, ନାଗର। ଆର ଅଧମ ବିପିନ ଜଣେ କରମ ନାଗର, ନାଗର, ନାଗର। ମୋର ବାପ ଧନରେ, ମୋର ଶ୍ୟାମ କନକ, ଜାନି ଜାନି କେତେ ତପଚାର। ମୋର ବାପ ଧନରେ, ମୋର ଶ୍ୟାମ କନକ, ଜନ ମୁରଲୀ ଧର। ନନୀ ଲୋ। ହେ ନନୀ। ଓ କହିଲା। କେନ୍ତା କର୍ମା ବୋଲଛେ, ଇହାଦେ ତ ଆମେ କହିଦେଲା। ହଁ। ବାବୁ ଘରକୁ ହେଲେ ହେଲା କି ନାଇଁ, ଜପତ୍ର ଗାଁ ବଜ। ବାବୁ ଗୋ। ଓ। ମୋର ଭଜନ କହିଲେ ହେଲା କି ନାଇଁ ଗୋ ପିଲା? ଇ ସତ ରଜ ଆର୍ ତମ। ହଁ। ଏଟା ତିନଟା ରାଧା। ହଁ। କେବେ କେବେ ଶୁନିଥିଲୁ ପିଲା ଏଇଟା? ସତ ରଜ ଆର୍ ତମ ପରେ ତିନଟା ରାଧା। ବାବୁରେ, ହେଟା କାହାକେ ଝୁକାବାଲେ ନି ପେলাই ଆମକୁ ଝୁକଉଛନ୍। ଆରେ ଆମକୁ ଯେନ୍ତା ତିପାର ପଚରାଇଥିଲେ, ଆମେ ବି ପଚରାମା। ଆଗ ଶ୍ରୀକୃଷ୍ଣ ବୋଲନ୍ତି ରେ ତୁଇ ପାଗଲି ହେଲୁ। ଦେଖୁଛ? ଆଗ ତିନି ତତ୍ତ୍ୱ କତିରେ ରାଧା ବୋଇଲୁ। ହଁ। ଆଗ ବ୍ରହ୍ମ ତତ୍ତ୍ୱ ସାରଲ ଦେଖାଉ ମତେ। ଆରେ ଏବେ ଜାଣିଲି ତୋର ଜ୍ଞାନ କେତେ, ସତ ରଜ ତମ ଜାଣ। ସତେ କେଁ? ଆଗ ଏହି ତିନି ଜଣଙ୍କ ଶରୀର ତ୍ରିଗୁଣ। ଆଗ ଏହି ତିନି ଜଣଙ୍କ ଶରୀର ତ୍ରିଗୁଣ। ହଁ। ଦେଖ ନରସିଂହ ପୁରାଣ ସଜନୀ ରେ। ବନେ ଅଧମ ବିପିନ। ବାବୁରେ, ସେ ମୋର୍ ମାଇ ଘରେ ଯେନ୍ ତିନଟା ନାଇଁ କହିଥିଲେ, କାଣା କାଣା କହିଥିଲେ? ତମ, ହେ ତିନି ଜଣ ଶରୀର ଗୁଟେ ତ୍ରିଗୁଣ, ତାକେ ତିନଟା ରାଧା ବଲି ଆଗକୁ ପ୍ରମାଣ ଦଉଛନ୍। ନାଇଁ ହେଇପାରେ, ଅଲଗାଟା କେନ୍ଟା ଜାଣିଛ ବୋଲେ କହ ବୋଲ। ନନୀ ଲୋ, ତାହେଲେ କହିଦେମା, ତାହେଲେ ନାଇଁ କାଁ ଅଲଗାଟା? ହଁ। ସତେ ଅଲଗାଟା କହିଦେମା। ହଁ। ମାନେ ଅରିଜିନାଲଟା କହିଦେମା। ହଁ। ଆର୍ ତ୍ରିୟ ରାଧା କଥା ଶୁଣ ମାଧବ, ରାଧା ବୃନ୍ଦାବତୀ ରୁକ୍ମିଣୀ ଭାବ। ଆଚ୍ଛା, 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 ଆଚ୍ଛା। ଆର୍ ପଦ୍ମ ପୁଷ୍ପରୁ ମୁଁ ଜନମ ଘେନି, ବୃଷଭାନୁ ଘରେ ଯାଇ ବଢ଼ିଲି ଯେ, ଆର୍ ଚଞ୍ଚଳା ମୋହନୀ ମାତା। ହଁ। ଆର୍ ମାରୁଛି ମାଘେନ୍ଦ୍ର ମୋର୍ ବେନ କୁମର। ସତେ। ଆର୍ ମାରୁଛି ମାଘେନ୍ଦ୍ର ମୋର୍ ବେନ କୁମର। ଆର୍ ରାଧା ନାମଟେ ମୋର ଚକ୍ରଧର। ରାଧା ନାମଟେ। ମତେ ମୋର ଗୋ। କହେସି, ବହୁତ ଲୋକେ ନାଇଁ ଚିହ୍ନ, ନାଇଁ ଜାନଲା ପିଲାମାନଙ୍କର ନିକେ ନାଇଁ ଯିବ ବୋଇଲେ, ମାନ ନାଇଁ ବାର ନାଇଁ କହନ, କେନ୍ତା ମରି ଯାଉଛନ୍ ବହୁତ ରେ, ତ ମରବ ଯେ। ଦେଖ ଲୋ, ବାପା, ଖାଲି ମାଡ଼ ଦେଇ ଦେଇ, ମାଡ଼ ଦେଇ ଦେଇ, ଗଣେଶ ପୂଜାର ଆଗରୁ 2 ଦିନ ଆଗରୁ ମାଡ଼ ଦେଇ ଦେଇ, ମାଡ଼ ଦେଇ ଦେଇ ମତେ ନାଇଁ ଦେମି ମାଡ଼। କେନ୍ତା ହେବା? ଯେ ଇଆଡ଼େ ଶୁନ, ଗୁଟେ ରାଧା ତ କଲି, ଆର୍ ଦ୍ୱିତୀୟ ରାଧା ଅଟେ ବୃନ୍ଦାବତୀ ରାଧା କୃଷ୍ଣ ବିବାହ ବଳି ରହିଛି। ରାଧା କୃଷ୍ଣ ବିବାହ ବେଲି ରହିଛି। ସତେ। ଆର୍ ବୃନ୍ଦାବନରେ ମୁଁ କରିସି ବାସ। ହଁ, ହଁ। ଏହା ଅଟେ ରାଧାଙ୍କର ଦ୍ୱିତୀୟ ଅଂଶ ଯେ। ଆର୍ ଛାୟା ରାଧା ଚନ୍ଦ୍ରସେନା। ନନିଲେ, ହେଲେ ବିବାହ କରି ଆନନ୍ଦ ଅଛଇ, ଆର୍ ବିବାହ କରି ଆନନ୍ଦ ଅଛଇ, ଆର୍ ଦୀନବନ୍ଧୁ ଆର୍ ଇଟା ବ୍ରହ୍ମ ବୈବର୍ତ୍ତ ସୂଚନା। ଶୁଣିଲ? ଗୋଟିଏ ରାଧା ଗଲା, ହଁ। ଦୁଇଟା ରାଧା ଗଲା, ହଁ। ତାରପରେ ଆସବେ 3 ନମ୍ବର। 3 ନମ୍ବର କେନ୍ଟା ଲୋ? 3 ନମ୍ବର କେନ୍ତା ଅଛି? ହଁ। ଆର୍ ଗୋପ ଛାଡ଼ି କୃଷ୍ଣ ମଥୁରା ଗଲେ, 6 ବର୍ଷ ରଖି ଦ୍ୱାରିକା ଗମିଲେ। ସତେ। ଆର୍ କୃଷ୍ଣ ବିନା ରାଧା କାତର ହେଲେ। ହଁ। ରୁକ୍ମଣୀର ପରେ ଜନମ ଗେଲେ ଯେ, ଆର୍ ରାଧା ହୋଇଲେ ରୁକ୍ମଣୀ। ଆଚ୍ଛା, ଆଚ୍ଛା। ରାଧା, ବୃନ୍ଦାବତୀ ଏବଂ ରୁକ୍ମଣୀ। ହଁ। ଆର୍ ତେଣୁ ତ୍ରିୟ ରାଧା ଏମାନଙ୍କୁ କହି। ସତେ। ଆର୍ ତେଣୁ ତ୍ରିୟ ରାଧା ଏମାନଙ୍କୁ କହି। ହଁ। ଆର୍ ଭାବଗ୍ରାହୀ ଆର୍ ତୁମର ସନ୍ଦେହ ଗଲା କି ନାଇଁ? ନାନୀଲେ। ଓ କଲିଲ। ଇହାଦେ ଯଦି ହେଲା ବଲେ ଫିରି ଯିବେ ଯାଅ, କହବ ଯାଅ। ହେ ବାବୁ ଗୋ, ହେଲା ବଲେ ଫିରି ଯାଅ ପିଲା, ସମିଆ ବି ଗଲା ନା ଗୋ। ବାବୁରେ, ମାଇଁ ଘରେ ଯେନ୍ଟା କହିଲେ ସେ କଥା ହେଲା ଠିକ୍ କଥା, ବାକି ମାଇଁ ଘରକେ କହ ଯେ କବାଟଟା ଖୁଲି ଦେବେ। ଏ ବହୁ, ଏ ଖୁଲି ଦିଅ, ଖୁଲି ଦିଅ, ଖାଲି ବୋଲୁଛନ୍, ଆମେ ନି ଛାଡ଼ୁ। ଖୁଲି ଦିଅ, ଖୁଲି ଦିଅ, କାଣା ବୋଲୁଛ ତମେ? ହଏ। ତାକର କଥା ମାନି କରି, ଆର୍ କିମ୍ପା କି ପଡ଼ିଲ ନାଗ ଫାଶେ, ବାବୁ ଲଙ୍କା ଦେଶେ, ସେ ଲଙ୍କା ଦେଶେ। ହଁ, ହଁ। ସତେ! ନା ଲୋ ନନୀ। ହଏ ଲୋ। ଆର୍ କିମ୍ପା ପଡ଼ିଲ ନାଗ ଫାଶେ। ସେ ରାଜ ଶିଶୁପୁତ୍ରଙ୍କୁ ରାଧାକୃଷ୍ଣ କୋଟି ପରମାୟୁ ଦେଇଥାନ୍ତୁ ଆନନ୍ଦ ଏକବାର। ହରି ବୋଲ। ଧନ ଜନ କମଳ ହୋଇ ପରିପୂର୍ଣ୍ଣ କରନ୍ତୁ ଆନନ୍ଦ ଏକବାର। ହରି ବୋଲ। ସେଇ ମା ସରସ୍ୱତୀ ମା ବିଦ୍ୟାଦାତ୍ରୀ ବିଦ୍ୟା ବୁଦ୍ଧିରେ ଆଗୁଆ ନିଅନ୍ତୁ ଆନନ୍ଦ ଏକବାର। ହରି ବୋଲ। ନନୀ ଲୋ, ହଁ। ତାହେଲେ ପଚରାମା। ହଁ, ହଁ। କହିପାରବେ କି ନାଇଁ, କିଏ ଜାଣେ, ମତେ ଡାଉଟ ଲାଗୁଛି। ସତେ କେଁ? ମୁଇଁ ବି ହେ ସାଜରେ ଅଛେ ତମର ଲେଖେ। ସତେ କେଁ? ହଏ। ନାଇଁ କହନ ଲୋ ବନି, ଆର୍ କିମ୍ପା ପଡ଼ିଲ ନାଗ ଫାଶେ ବାବୁ, ସେ ଗୋ ଲଙ୍କା ଦେଶେ। ଆର୍ କିମ୍ପା ପଡ଼ିଲ ନାଗ ଫାଶେ ବାବୁ, ଲଙ୍କା ଦେଶେ ଗୋ ଲଙ୍କା ଦେଶେ। ଆର୍ କିମ୍ପା ପଡ଼ିଲ, କିମ୍ପା ପଡ଼ିଲ ନାଗ ହେ ବାବୁ ଗୋ। ହେଲେ ଗୁଟେ କଥା କାଣା ଜାନିଛ? କାଣା? ନନୀ ଲୋ, ହଁ। ଯଦି ବି ନାଗ ଫାଶ ବନ୍ଧନରେ ବନ୍ଧି ହେଲେ, ହଁ। ହେଲେ ଗୁଟେ କଥା ଇନେ ଅଛେ, କାଣା ଜାନିଛ? କାଣା? ଆର୍ ଯାହାର କାନ୍ଧେ କୋଦଣ୍ଡ, ପୃଥିବୀ ଖଣ୍ଡ ଖଣ୍ଡ ଗୋ, ପୃଥିବୀ ଖଣ୍ଡ ଖଣ୍ଡ। ଯାହାର କାନ୍ଧେ କୋଦଣ୍ଡ, ପୃଥିବୀ ଖଣ୍ଡ ଖଣ୍ଡ ଗୋ, ପୃଥିବୀ ଖଣ୍ଡ ଖଣ୍ଡ। ସେ କିମ୍ବା ପଡ଼ିବ ନାଗ ଫାଶେ, ପଡ଼ି ଲଙ୍କା ଦେଶେ, ଲଙ୍କା ଦେଶେ। ସେ କିମ୍ବା ପଡ଼ିବ ନାଗ ଫାଶେ, ପଡ଼ି ଲଙ୍କା ଦେଶେ, ଲଙ୍କା ଦେଶେ। ଆର୍ କିମ୍ପାଇ ପଡ଼ିଲେ, କିମ୍ପାଇ ପଡ଼ିଲ ନାଗ ଫାଶେ। ନନୀ ଲୋ, ଯଦି ବି ନାଗ ଫାଶ ବନ୍ଧନରେ ବାନ୍ଧି ହେଲେ, ସେ ନାଗ ଫାଶ ଅସ୍ତ୍ରକୁ କେ ଦେଲା ଇନ୍ଦ୍ରଜିତକୁ ଗୋ, କେ ଦେଲା ଇନ୍ଦ୍ରଜିତକୁ? ସେ ନାଗ ଫାଶ ଅସ୍ତ୍ରକୁ କେ ଦେଲା ଇନ୍ଦ୍ରଜିତକୁ ଗୋ, କେ ଦେଲା ଇନ୍ଦ୍ରଜିତକୁ? ଆର୍ ପୂର୍ବେ ରହିଥିଲା କାଗାର ପାଶେ, ବାବୁ ଲଙ୍କା ଦେଶେ ଗୋ, ଲଙ୍କା ଦେଶେ। ଆର୍ କିମ୍ପାଇ ପଡ଼ିଲ, କିମ୍ପାଇ ପଡ଼ିଲ ନାଗ ଫାଶେ? ଶିଶୁପୁତ୍ରଙ୍କୁ ରାଧା କୃଷ୍ଣ କୋଟି ପ୍ରଣାମ ଦେଇଥାନ୍ତୁ ଆନନ୍ଦ ବାର। ହରି ବୋଲ। ଧନ ଜନ ଗମନ ଗୋପାଳ, ଧନ ଜନ ଗୋପାଳ ପରିପୂର୍ଣ୍ଣ କରନ୍ତୁ ଆନନ୍ଦ ବାର। ହରି ବୋଲ। ସେଇ ମା ସୁରେଶ୍ୱରୀ, ମା ମାହେଶ୍ୱରୀ, ମା ଦକ୍ଷିଣ କାଳୀ ଘଣ୍ଟ ଘାଟି ରଖିଥାନ୍ତୁ ଆନନ୍ଦ ବାର। ହରି ବୋଲ। ବାବୁରେ, କାଣା ପଚରଉଛନ୍? ନନୀ ଲୋ, ଇନେ ପ୍ରଶ୍ନ ଅଛେ, କାଣା ଜାନିଛ? କାଣା? ଯଦି ଇଟା ଭଗବାନ ବଏଲେ, ହଁ। କୃଷ୍ଣ ବଏଲେ, ତ୍ରେତୟା ଯୁଗରେ ସେମାନେ ତ ଶ୍ରୀରାମଚନ୍ଦ୍ରଙ୍କର ଅବତାର ହେଇଥିଲେ, ହଁ କି ନାଇଁ? ହଁ। ହେଇଥିଲେ କି? ହେଲେ ସେଇ ବିଷ୍ଣୁ ଭଗବାନ ଅନନ୍ତ ନାଗରେ ଶୟନ କରସନ୍, କିଛି ନାଇଁ କରନ୍, ସେଇ ଅନନ୍ତ ନାଗ ତାଙ୍କୁ ଯୁଗି କରିଥିସନ୍। ହେଲେ ର, ମୁଇଁ କାଣା କହୁଛେ ଯେ ଦେଖବ, ତାପରେ ତାକୁ ଧୁରକୁଟାକୁ ଠୁକମାନ। ତ୍ରେତୟା ଯୁଗରେ ଯେତେବେଳେ ଶ୍ରୀରାମଚନ୍ଦ୍ରଙ୍କର ଅବତାର ହେଇଥିଲେ, ସୀତାଙ୍କୁ ଯେତେବେଳେ ନେଇଥିଲା ପାପିଷ୍ଠ ରାବଣ ଚୁରେଇ କରି, ସେଇ ଟାଇମରେ ରାବଣ ଏବଂ ଲକ୍ଷ୍ମଣ, ସେଇ ଟାଇମରେ ଯୁଦ୍ଧ ବି ତାଙ୍କର ଗୋଟିଏ ପ୍ରକାର ହେଇଥିଲା, ଜାନିଛ କି ନି? ଯୁଦ୍ଧ ବି ହେଇଥିଲା ଯେ ଲକ୍ଷ୍ମଣ ଏତେ ଦିନ, ଏତେ ରାତି ସେମାନେ ଅନ୍ନ ନାଇଁ ଭକ୍ଷଣ କରି ବୋଲି କରି ସେ ରାବଣଙ୍କୁ ବି ତାମାନେ ସେମାନେ ଯୁଦ୍ଧରେ ହରେଇ ପାରିଥିଲେ। ହେଲେ ଆର୍ ଗୋଟେ କଥା କାଣା ହେଇଥିଲା ଜାନିଛ? ରାମ ଏବଂ ଲକ୍ଷ୍ମଣ ଯାଇଥିଲେ ପରେ ସୀତାଙ୍କୁ ଉଦ୍ଧାର କରବାର ଲାଗି। ଉଦ୍ଧାର କରବାର ଲାଗି ଯେତେବେଳେ ଯାଇଥିଲେ, ସେଇ ରାବଣଙ୍କର ପୁତ୍ର ଇନ୍ଦ୍ରଜିତ ଛୋଟ ଛୋଟ ନାଗ ଫାଶରେ ବାନ୍ଧି ଦେଇଥିଲା ତାକୁ ଯେତେବେଳେ, ଏମାନେ ମୂର୍ଚ୍ଛା ହେଇଯାଇଥିଲେ ଦୁହି ଭାଇ। ହେଲେ ସେ ନାଗ ଫାଶ ଅସ୍ତ୍ର କେନୁ ଆଇଥିଲା? ସେ ଇନ୍ଦ୍ରଜିତଙ୍କୁ କିଏ ଦେଇଥିଲା? ସେଟା କେନୁ ଉତ୍ପନ୍ନ ହେଇଥିଲା? କେନ୍ ପୁରାଣରେ ପ୍ରମାଣ ଅଛି? ଭଗବାନ ହେଇକରି କାଁ ହେଲେ ଯେ ବାନ୍ଧି ଗଲେ ଯେ, ଇମାନେ କହେବେ ଦେଖମି ଘାଇ ଘାଇ। ଆଗୋ! ବାବୁରେ, ସେ ଋତୁ ଶିଶୁପୁତ୍ରଙ୍କୁ ରାଧା କୃଷ୍ଣ କୋଟି ପ୍ରଣାମ ଦେଇଥାନ୍ତୁ ଆନନ୍ଦ ବାର। ହରି ବୋଲ। ଧନ ଜନ କମଳ ପରିପୂର୍ଣ୍ଣ କରନ୍ତୁ ଆନନ୍ଦ ବାର। ହରି ବୋଲ। ତାଙ୍କ ଚରାପଦରେ ପୁଷ୍ପ ବୃଷ୍ଟି କରନ୍ତୁ ଆନନ୍ଦ ବାର। ହରି ବୋଲ। ବାବୁରେ, ତ୍ରେତୟା ଯୁଗେ ଯେତେବେଳେ ରାମ ଅବତାର ରହିଥିଲ, ସେ ରାମ ଅବତାର ଯେତେବେଳେ ହେଇଥିଲ, ଇନ୍ଦ୍ରଜିତ ନାଗ ଫାଶ ବନ୍ଧନରେ ବାନ୍ଧିଦେଲା। ସେ ନାଗ ଫାଶ ଅସ୍ତ୍ରଟା ଇନ୍ଦ୍ରଜିତ କେନୁ ପାଇଥିଲା? ଆରୁ କେନୁ ବାହାରିଥିଲା ସେଇ ନାଗ ଫାଶ ଅସ୍ତ୍ର? ତାରପରେ କେନ୍ ପାପ କରିଥିଲ ଯେ ଭଗବାନ ହେଇକରି ତୁମେ ତ୍ରେତୟା ଯୁଗରେ ବାନ୍ଧି ହେଲ? ତାହେଲେ କହିଦଉଛେ ଶୁଣ। ଆଗ ସମୁଦ୍ର ମନ୍ଥନ ହେଲା ଯେ କାଳେ ଅନେକ ଦ୍ରବ୍ୟ ତହୁଁ ବାହାରିଲେ। ଆଗ ସମୁଦ୍ର ମନ୍ଥନ ହେଲା ଯେ କାଳେ ଅନେକ ଦ୍ରବ୍ୟ ତହୁଁ ବାହାରିଲେ। ଅମୃତକୁ ଦେବେ ବାଣ୍ଟି ଖାଇଲେ। ଆଗ ଐରାବତ ହସ୍ତୀକୁ ଇନ୍ଦ୍ରଙ୍କୁ ଦେଲେ ଯେ, ଆଗ ଲକ୍ଷ୍ମୀଙ୍କୁ ଯେ ନାରାୟଣ। ଆଗ ଚନ୍ଦ୍ରକୁ ଯେ ଶିବ ଗୋ ଧାରଣ କରିଲେ। ଆଗ ଚନ୍ଦ୍ରକୁ ଯେ ଶିବ ଗୋ ଧାରଣ କରିଲେ। ଆର୍ ସୁବର୍ଣ୍ଣ ନେଲେ ବରୁଣ ସୁଜନ। ନନ୍ଦନ ବରୁଣ ସୁଦନ, ଶୁଣ ଦେହି କବି ମନ। ତାରପରେ କହ, କହ। ବାବୁରେ। ବାବୁରେ, ସଖା। ଏ ହେ, ତମେ ଘା ସାଙ୍ଗ ହ, ଇଆଡ଼େ ଘା। ଆର୍ ଦେଖବ ପିଲା ଏକଲା କରବ। କୁକରା ମାନେ ଲାଷ୍ଟକେ ହେନ୍ତା କରବ, ଯେତେବେଲେ କେ ଟଟିକେ ପାନି ନି ଯିବାର, କାଁ କବ? ଏ ନନୀ। ବାବୁରେ, ଆମର ସେଇ ଗୁଡ଼ିଆ ଶିଶୁପୁତ୍ରୀ, ସେଇ ମା ଦକ୍ଷିଣକାଳୀ ମା ସୁରେଶ୍ୱରୀ ତାଙ୍କୁ କୋଟି ପ୍ରମାଣ ଦେଇଥାନ୍ତୁ ଦେବାର। ହରି ବୋଲ। ଧନ ଜନ ଗଣ ଗୋପଲକ୍ଷ୍ମୀ ପରିପୂର୍ଣ୍ଣ କରନ୍ତୁ ଦେବାର। ହରି ବୋଲ। ଗୋଟେ ଲକ୍ଷ୍ମୀ ପ୍ରତିମା ଝିଅ ଭଲ ଦେବାର। ହରି ବୋଲ। ସେହି ମା ସରସ୍ୱତୀ ମା ବିଦ୍ୟାଦାତ୍ରୀ ବିଦ୍ୟା ବୁଦ୍ଧିରେ ଆଗ ଦିଅନ୍ତୁ ଆନନ୍ଦ ଦେବାର। ହରି ବୋଲ। ତାଙ୍କର ସପରିବାର ମଧ୍ୟ ସୁଖମୟରେ ଥାନ୍ତୁ ଆନନ୍ଦ ଦେବାର। ହରି ବୋଲ। ଆଉ ଏକ ବାର। ହରି ବୋଲ। ଆର୍ ବଡ଼ ହେଲେ ଗୁଟେ ଡାକ୍ତରାନୀ ଟେ ହଉନ ବୋଲନ୍ ଟିକେ ମୋର୍ ମା। ଯେ ଡାକ୍ତରାନୀ ହେଲେ କାଁ କରବି ଯେ? ମତେ ଇଞ୍ଜେକ୍ସନ ମାରବେ। ଏ ତମେ ଆର୍ କେନେ, ତୁଇ ଆର୍ କେନେ ବଞ୍ଚିଥିବୁ ଗୋ ମା, ମୋର୍ ଛୁଆ ଯଦି ଡକ୍ଟର ହେଲା ବେଲକେ ଆରୁ। ଏ ବୁଢ଼ୀ ହେଲା ବେଲେ ଗଲା, ହେଲେ ମରେ ହେମି, ହେଲା। ନା ଗୋ ଭେନେ। ମୋର୍ ଦାଦା ଯେ, ନା, ନାଇଁ, ମୋର୍ ଭେନେ କେ କହୁଛେ ନା, ମୋର୍ ଦାଦା। ବାବୁରେ, ଆମ ସେ ରଞ୍ଜନ ଭାଇ ଶିଶୁପୁତ୍ରଙ୍କୁ ରାଧା କୃଷ୍ଣ କୋଟି ପ୍ରମାଣ ଦେଇଥାନ୍ତୁ ଦେବାର। ହରି ବୋଲ। ଧନ ଜନ ଗୋପଲକ୍ଷ୍ମୀ ପରିପୂର୍ଣ୍ଣ କରନ୍ତୁ ଦେବାର। ହରି ବୋଲ। ତାଙ୍କ ଚରାପଥରେ ପୁଷ୍ପ ବୃଷ୍ଟି କରନ୍ତୁ ଦେବାର। ହରି ବୋଲ। ଆଗ ସମୁଦ୍ର ମନ୍ଥନ ହେଲା ଯେ କାଳେ ଅନେକ ଦ୍ରବ୍ୟ ତ ବାହାରିଲେ। ଅମୃତକୁ ଦେବେ ବାଣ୍ଟି ଖାଇଲେ। ଆଗ ଐରାବତ ହସ୍ତୀକୁ ଇନ୍ଦ୍ରଙ୍କୁ ଦେଲେ ଯେ, ଆଗ ଲକ୍ଷ୍ମୀଙ୍କୁ ଯେ ନାରାୟଣ। ଆଚ୍ଛା, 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 ଆଚ୍ଛା। ଆଗ ଚନ୍ଦ୍ରକୁ ଯେ ଶିବ ଗୋ ଧାରଣ କରିଲେ। ସତେ। ଆଗ ଚନ୍ଦ୍ରକୁ ଯେ ଶିବ ଗୋ ଧାରଣ କରିଲେ। ଆର୍ ସୁବର୍ଣ୍ଣ ନେଲେ ବରୁଣ ହୋ ସୁଜନ, ଶୁଣ ଦେହି କରି ମନ। ବାବୁରେ, ଯେତେବେଳେ ସମୁଦ୍ର ମନ୍ଥନ ହେଇଥିଲା, ପ୍ରଥମରେ ଅମୃତ ବାହାରିଥିଲା, ଦୁଇ ନମ୍ବରରେ ଯେତେବେଳେ ଅମୃତ ବାହାରିଲା, ସେ ଅମୃତକୁ ଦେବଗଣ ମାନେ ବାଣ୍ଟିକିରି ଖାଇଦେଲେ। ଦୁଇ ନମ୍ବରରେ ବାହାରିଲେ ଐରାବତ ହସ୍ତୀ, ସେ ଐରାବତ ହସ୍ତୀକୁ ଇନ୍ଦ୍ରଙ୍କୁ ଦେଇଦେଲେ। ତିନି ନମ୍ବରରେ ବାହାରିଲେ ଲକ୍ଷ୍ମୀ, ସେଇ ଲକ୍ଷ୍ମୀକୁ ବିଷ୍ଣୁ ବିବାହ ହେଲେ। ଚାରି ନମ୍ବରରେ ବାହାରିଲା ବାବୁରେ ଚନ୍ଦ୍ର, ସେ ଚନ୍ଦ୍ର ଶିବଙ୍କର ମସ୍ତକରେ ଧାରଣ କଲେ। ସତେ କେଁ? ପାଞ୍ଚ ନମ୍ବରରେ ବାହାରିଲା ସୁନା, ମାନେ ସୁବର୍ଣ୍ଣ। କିଏ ନେଲା? ସେଟା ବରୁଣଙ୍କୁ ଦେଇଦେଲେ। ହଁ, ହଁ। ଯେତେବେଳେ ସବୁ ସେ ସମୁଦ୍ର ମନ୍ଥନରୁ ବାହାରି ଯାଉଥାଏ, ଦେବଗଣ ମାନେ ସବୁ ନେଇତେ ଯାଉଥାନ୍। ବାବୁରେ, ହେଲେ ଜଣେ ବିଚାର କଲା। କିଏ ଗୋ? ଆଗ ବାସୁକୀର ପତ୍ନୀ ଗୋ ମନସା ଜାଣ, ବିଚାର କରିଲେ ତା ହୃଦୟ ମଧ୍ୟର। ହଁ ଗୋ। ଆଗ ବାସୁକୀର ପତ୍ନୀ ଗୋ ମନସା ଜାଣ, ଆର୍ ବିଚାର କରିଲା ତା ହୃଦୟ ମଧ୍ୟର। ମୋ ସ୍ୱାମୀଙ୍କୁ ନେଇ ବାନ୍ଧିଲେ ପର୍ବତେ, ଆର୍ ଜଳେ ପେଲିଲେ ଦେବାସୁର ଯେତେ ଯେ, ଆହା କିଛି ବି ତ ଦେଲେ ନାହିଁ। ସତେ କେଁ? ଆଗ ତେଣୁ ପ୍ରତିଶୋଧ ନିଶ୍ଚୟ ନେବି ବୋଲି। ଆଗ ତେଣୁ ପ୍ରତିଶୋଧ ନିଶ୍ଚୟ ନେବି ବୋଲି। ଆଗ। ଆର୍ ନାଗ ଫାଶ ତିଆରିଲା ରେ ଛଏଲା ସେ ଅତି ଯତ୍ନେ ରଖିଥିଲା ଗୋ। ବାବୁରେ, ଯେତେବେଳକେ ବାସୁକୀ ସର୍ପକେ ନେଇକି ସମୁଦ୍ର ମନ୍ଥନ କରିଥିଲେ, ହେଲେ ବାସୁକୀ ସର୍ପଙ୍କର ପତ୍ନୀ ମନସା ଚିନ୍ତା କଲା, କାଁ ବୋଇଲେ? ଯେତେ ବି ସମୁଦ୍ର ମନ୍ଥନରୁ ବାହାରୁଛେ, ସବୁ ତ ଦେବଗଣ ମାନେ ନେଇ ଯାଉଛନ୍, ଆର୍ ମୋର୍ ସ୍ୱାମୀକେ କିଛି ନି ଦେବାର। ରେ ରେ ବିଷ୍ଣୁ, ସିଆର ପ୍ରତିଶୋଧ ନେମି ବୋଲି କରି ନାଗଫାସ ଅସ୍ତ୍ର ତିଆରି କରି ରଖିଥିଲା। କେନ୍ତା କଲେ? ଆଗ ସେ ତ ତ୍ରେତୟା ଯୁଗ ଆଗତ, ରାବଣର ପୁତ୍ର ଗୋ ସେ ଇନ୍ଦ୍ରଜିତ। ସତେ କେଁ? ଆଗ ସେ ତ ତ୍ରେତୟା ଯୁଗ ଆଗତ, ଆଗ ରାବଣର ପୁତ୍ର ଗୋ ସେ ଇନ୍ଦ୍ରଜିତ। ହଁ ଗୋ। ମନସା ଯେମିତି ବିବାହ ହେଲା ତ, ଆଗ ବାସୁକୀର ଝିଅ ଗୋ ନାମ ପ୍ରମୀଳା। ହଁ। ଇନ୍ଦ୍ରଜିତ ତାଙ୍କୁ ବିବାହ ହେଲା ଯେ ଯୌତୁକ ଭାବରେ ଜାଣ। ଏନ୍ତା କେଁ? ଆଗ ନାଗଫାସ ଅସ୍ତ୍ର ଗୋ ମନସା ଆଣିନ। ଆରେ ଇନ୍ଦ୍ରଜିତ ହସ୍ତେ ଦେଲା ରାଜବାଲା ଗୋ। ଇନ୍ଦ୍ରଜିତ ହସ୍ତେ ଦେଲା ରାଜବାଲା ରେ, ବୁଝ ମୋର ନବଯୌବନା। ଗୁଟେ ଗାଲେ ହେଇଛେ, ଆର୍ ଗୁଟେ ଗାଲେ ହଉ। ବାବୁରେ, ସଖା। ଆଗୋ, କାଁଟା ଦେଲେ ଯୌତୁକ ହିସାବରେ ବଏଲ? ବାବୁରେ, ସେ ରାବଣର ପୁଅ ଇନ୍ଦ୍ରଜିତ, ସେ କାହାକେ ବିବାହ ହେଲା ଜାଣିଛ? କାହାକେ? ସେ ପ୍ରମୀଳା, ଯେନ୍ଟା କି ତାର ମାନେ ବାସୁକୀ ସର୍ପଙ୍କର ଝିଅ ନାଁ ହଉଛେ ପ୍ରମୀଳା। ପ୍ରମୀଳାର ମା ନାଁ ହଉଛେ, କହବ? ଅଧା କହେମି ବସ। ବାବୁରେ, ସଖା, ସେ ମନସା ନାଗଫାସ ଅସ୍ତ୍ର ଯେନ୍ ରଖିଥିଲା ବନେଇ କରି, ତାର ଝିକେ ଯେତେବେଲେ ବିହା ଦେଲା, ସେ ଇନ୍ଦ୍ରଜିତ ଯେନ୍ ନେଲା, ହେ ଇନ୍ଦ୍ରଜିତକେ ତାର ଜୁଏକେ ଦେଇଥିଲା। ଯେ ବାବୁ ଗୋ। ଯୌତୁକ ଦେଇଥିଲା। ମତେ କିଏ ବିହା ହେବା କହ? ଆମ ଘର ଲୁକେ ଭଲ୍ ଜିନିଷଟେ ଯୌତୁକ ଦେବେ। କାଣା? ଷଣ୍ଢ ବଳଦ ପଟେ। ଗୁରସ୍ ଖାଇବ। ଇଏ ତୁଇ ବୁଝି ନାଇଁ ପାରବା କେଁ? ଷଣ୍ଢ ବଳଦ ଛୁଆ ଲାଗି କରି ଗାଏଟେ ଦେବେ। ହଁ, ହଁ। ବାବୁରେ, ସଖା, ତେଣୁ କାଣା ହେଇଛେ ଜାଣିଛ କେଁ? ବାବୁରେ, ଇଆଡ଼େ ମୋର ଆଡ଼େ ଧ୍ୟାନ ଦେ। ତୋର କାନ କୁନି କାଣା ଦେଇଥିସୁ କେଁ? ବାବୁରେ, କାଣା ହେଇଛେ ଜାଣିଛ କେଁ? ଯେତେବେଲେ ସେଇ ମନସା ଦେଇଦେଲା ସେଇ ନାଗଫାସ ଅସ୍ତ୍ର, ଆର୍ କହେଲା କାଁ ବୋଲି? କାଁ ବୋଲି? ବାବୁରେ, ମହାଅସ୍ତ୍ର ଯତ୍ନ ରଖିଥିବାର ବିଷ୍ଣୁ ସଙ୍ଗେ ଦିନେ ଯୁଦ୍ଧ ହଇବ। ବାବୁରେ, ମହାଅସ୍ତ୍ର ଆର୍ ଯତ୍ନ ରଖିଥିବ, ବିଷ୍ଣୁ ସଙ୍ଗେ ଦିନେ ଯୁଦ୍ଧ ହଇବ। ପ୍ରହାରି ବାବୁ ଏ ମହାଶର, ଆର୍ ନିଶ୍ଚୟ ବନ୍ଧା ଯିବ ସେ ଚକ୍ରଧର ଯେ, ଆଗୋ ତେଣୁ ବନ୍ଧା ଗଲି ଧନ। ସତେ କେଁ? ଆଗୋ ବିଶ୍ୱାସ ହେଲେ ଗୋ ଯାଇନ ଦେଖିବ। କେନେ ଗୋ? ଆଗୋ ବିଶ୍ୱାସ ହେଲେ ଗୋ ଯାଇନ ଦେଖିବ। କେନେ ଗୋ? ଯୋଗ ବଶିଷ୍ଠ ରାମାୟଣରେ ମଣେ ଅଧମ ବି। ସଖା, ମାଇଁ ଘରକେ ପଚରା, ହେଲା ବେଲେ କବାଟଟା ଖୋଲିବେ। ଖୋଲି ଦେମି। ନନି ଲୋ, କେନ୍ତା କର୍ମା ବୋଲୁଛେ? ଖୁଲାତି ନାଇଁ ଆଜି। ସତେ ନାଇଁ? 10 ବାଜବା, ମୋର୍ ବାପା କହିଛନ୍। କେନ୍ତା? ବାବୁରେ, ହେନ୍ତା ହେଲେ ଆମେ କଥାଟେ ପଚରାମା। କାଣା? ତମର ବେଲକେ ଭଲ୍। ବାବୁରେ, କାଣା ପଚରାମା ଜାନଛ କାଁ? ଆରେ କହ କହ ଧନ, ଜୀବର ଜୀବନ ଆମର ଛୁଆ ଦିନର କଥାଟେ। କାଁ ବଲ, କାଁ ବଲ? ଆରେ କହ ଗୋ ଧନ, ଜୀବର ଜୀବନ ଆମର ଛୁଆ ଦିନର କଥାଟେ। ନାଇଁ କଣ? ଟାକ୍ ଟୁମ୍, ଟାକ୍ ଟୁମ୍, ଚପକ, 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 ଚପକ। ତଲି ହେଇଯିବୁ ମାଇଁ, ମାଉସୀ, ତଲି ହେଇଯିବୁ। ଏ ତୁଇ ଇଟା କାଁ କରୁଛୁ? ବାବୁରେ, ଆର୍ କହ ଗୋ ଧନ, ଜୀବର ଜୀବନ ଆମର ଛୁଆ ଦିନର କଥାଟେ। ନିକିନି, ଆଗୋ କିଏ ବିହା କଲା ତତେ ଆର୍ ମତେ ଗୋ, ତତେ ଆର୍ ମତେ, ମାଇଁ ତତେ ଆର୍ ମତେ। ବାବୁରେ, ଇନେ ତ ପ୍ରତ୍ୟେକ 2 ବର୍ଷେ ଯାଇଥିଲେ ମୋର୍ ମା ଆମକୁ ବିହା କରିଥିଲେ। ହେଲେ ଛୁଆ ବେଲେ କିଏ ବିହା କରିଥିଲା ଆମକୁ? ନିକିନି। ବାବୁରେ, ଆର୍ କହ ଗୋ ଧନ, ଜୀବର ଜୀବନ ଆମର ଛୁଆ ଦିନର କଥା। ଆର୍ କହ ଗୋ ଧନ, ଜୀବର ଜୀବନ ଆମର ଛୁଆ ଦିନର କଥା। କିଏ ବିହା କଲା ତତେ ମତେ, ତତେ ମତେ, ମାଇଁ ତତେ ମତେ। କିଏ ବିହା କଲା ତତେ ମତେ, ତତେ ଆର୍ ମତେ, ତତେ ଆର୍ ମତେ। ଆର୍ କହ କହ ଗୋ ଧନ, ଜୀବନ ଜୀବନ ଆମର ଛୁଆ ଦିନର କଥାଟେ। କହ ଗୋ ଧନ, ଜୀବନ ଜୀବନ ଆମର ଛୁଆ ଦିନର କଥାଟେ। ବାବୁରେ, ହେଲେ ବାଲ୍ୟକାଳରେ ଯେତେବେଳେ କି ଆମେ ଛୋଟ ଛୋଟ ଥିନା, ଆମକୁ ବିହା କିଏ କରିଥିଲା? ବାବୁରେ, ଆର୍ ଗୁଟେ କଥା, ଆଗୋ ତୁମେ କେନେ ଥିଲ ମାଇ ଗୋ? ଆର୍ କେନାଡୁ ମୁଇଁ ଆଇଲି ଧାଇଁ, ଆର୍ କେନାଡୁ ମୁଇଁ ଆଇଲି ଧାଇଁ। ସତେ କେଁ? ତୁମେ କେନେ ଥିଲ ଆର୍ ମୁଇଁ କେନେ ଥିଲି, ଏ ଗୁଟେ ନାମେ ଭେଟ ପଡଲେ। ନାଇଁ କି ନାଇଁ? କେଉଁ ଦିଗକୁ କେ ମୁଖ କଲା, କେ ଗୋ ମୁଖ କଲା, କେ ମୁଖ କଲା। କେଉଁ ଦିଗକୁ କେ ମୁଖ କଲା, କେ ଗୋ ମୁଖ କଲା, କେ ମୁଖ କଲା। ଆର୍ କହ ଗୋ ଧନ, ଜୀବନ ଜୀବନ ଆମର ଛୁଆ ଦିନର କଥାଟେ। ଆର୍ କହ ଗୋ ଧନ, ଜୀବନ ଜୀବନ ଆମର ଛୁଆ ଦିନର କଥାଟେ। ବାବୁରେ, ଯେତେବେଳେ କି ରାଧାକୃଷ୍ଣ ବିହା ହେଇଛନ୍ ସେ ସମୟରେ, ଆଗୋ କିଏ ଶଳା ବିଧା ମାଗିଲା, ଆର୍ ମହୁଳା ଭାର କିଏ ନେଲା ଗୋ, ଆର୍ କହ ମତେ ନବ ଛଏଲା। ସତେ କେଁ? ବାବୁରେ, ସେନେ ଶଳା ବିଧା କିଏ ମାରିଥିଲା, ମହୁଳା ଭାର କିଏ ନେଇଥିଲା? ହଁ। ଆଗୋ କିଏ ହୋଇଥିଲା ବ୍ରାହ୍ମଣ, ଆମର ହସ୍ତ କରିଥିଲା ବନ୍ଧନ ଗୋ, ଆମର ହସ୍ତ କରିଥିଲା ବନ୍ଧନ। ଆଁ? ଭେନେଇ ଥିଲେ, ନାଇଁ ଥାଇ। ବାବୁରେ, କିଏ ଶଳା ବିଧା ମାରିଥିଲା? ମଉଳା ଭାର କିଏ ନେଇଥିଲା? ବ୍ରାହ୍ମଣ କିଏ ହେଇଥିଲା? ଆଗୋ କେଉଁ ବେଦୀରେ ଆଗୋ ନିର୍ମାଣ? ଆର୍ ବିହା ହେନା ଆମେ ଦୁଇ ଜଣ ଗୋ। ଆର୍ ବିହା ହେନା ଆମେ ଦୁଇ ଜଣ। ସେଟା କେନ୍ ବେଦୀରେ ଫେନ୍ ବିହା ହେଇଥିନୁ? ବାବୁରେ, କେନ୍ ବେଦୀରେ ବିହା ହେଇଥିନୁ? ଆଗୋ କିସ ଦ୍ରବ୍ୟ ଗୋ ଭୁଜି ଦେଲ? ଆର୍ କହ ମତେ ମୋ ନାରୀ ବର ଗୋ, କହ ମତେ ମୋ ନାରୀ ବର। ସେନେ ଭୁଜି ଫେର୍ କାଣା ହେଇଥିଲା? କଲା କଲା ଗର୍ରା ପିଠା ହେଇଥିଲା। ଗର୍ରା, ହେ ରାଧାକୃଷ୍ଣ ବିହାରେ ତମ ଗର୍ରା ମାରି ଖାଇବାକେ ଦେଇଥିଲି। ହଁ, ତାକୁ ବି ବସିକିରି ବସି ଖାଲି। ଚପଟ ନା ଲୋ ନନି। ହଏ, ହଏ। ସିଂ ଢାବା ବି। ବାବୁରେ। ଖାଲି ସିଂ ଖାଇଛି। କଥା କହୁଛୁ ମତେ ଆର୍ ଦେଖୁଛୁ ଅଲଗା ଆଡ଼େ। ତାର ମନ ଅଛେ ଅଲଗା, ଧ୍ୟାନ ଅଛେ ଅଲଗା। ବାବୁରେ, ଗୁଟେ ଆଜ୍ଞା କିଛି ଭାରତ ମୁଦ୍ରା ଅର୍ପଣ କରିଛନ୍ତି। ତାଙ୍କ ମା ସୁରେଶ୍ୱରୀ ମା, ମାହେଶ୍ୱରୀ ମା, ଦକ୍ଷିଣକାଳୀ ଘଣ୍ଟ ଘରେ ରଖିଥାନ୍ତୁ ଆନନ୍ଦ ଦେବାର। ଏହିପରି ଶ୍ରୀ ରାଧାକୃଷ୍ଣଙ୍କର ଚରଣାରବିନ୍ଦରେ ସଦା ସର୍ବଦା ମନ ଧ୍ୟାନ ଦେବାର। ହରି ବୋଲ। ବାବୁରେ, ଆଗୋ ତୁମ ପକ୍ଷରୁ କେତେ ଜଣ, ଆର୍ ଆମ୍ଭ ପକ୍ଷରୁ କେତେ ଜଣ, ବରାତି ଯାଇଥିଲୁ ଗୋ ଧନ। ତୁମ ପକ୍ଷରୁ କେତେ ଜଣ, ଆମ୍ଭ ପକ୍ଷରୁ କେତେ ଜଣ, ବରାତି ଯାଇଥିଲୁ ଗୋ ଧନ। ବିପିନ ବୋଲୁଛେ କହେବ ମତେ, କହେବ ମତେ, କହେବ ମତେ। ବିପିନ ବୋଲୁଛେ କହେବ ମତେ, କହେବ ମତେ, କହେବ ମତେ। ଆର୍ କହ ଗୋ ଧନ, ଜୀବନ ଆମର ଛୁଆ ଦିନର କଥାଟେ। କହ ଗୋ ଧନ, ଜୀବନ ଆମର ଛୁଆ ଦିନର କଥାଟେ। ବାବୁରେ, ମୁଇଁ କେନେ ଥିଲି, ତାପନେ କେନେ ଥିଲେ? ମୁଇଁ କେନେ ଥିଲି, ତାପନେ କେନେ ଥିଲେ? ଗୁଟେ ନେ ଆମେ ବିହା, ସେନେ ଆମେ ବିହା ହେନୁ। କେନ୍ ଜାଗାରେ ବିହା ହେନୁ? ସେ ବେଦିର୍ ନାଁ କାଣା? କିଏ ଶଳା ବିଧା ମାରିଥିଲା? ମଉଳା ଭାର କିଏ ନେଇଥିଲା? କିଏ ବ୍ରାହ୍ମଣ ହେଇଥିଲା? କେନ୍ ଦିଗ୍ କେ ମୁହଁ କରିଥିନୁ? କାଏଁ ଭୁଜି ଦେଇଥିଲେ? କାଏଁ ବାଦ୍ୟ ବାଜିଥିଲା ବିହା ହେଲା ବେଲକେ? ତୁମର ପକ୍ଷରୁ କେତେ ଜଣ ଆନି ଛାଡ଼ିଥିଲେ? ଆମର ଆଡ଼େ କେତେ ଜଣ ବରାତି ଯାଇଥିନୁ? ଆର୍ ସେନେ କାଣା ବନେଇଥିଲେ? କାଁ ଚଉଲ୍? ହଁ। ନାଇଁ, ସେ HMT ଚାଉଲ ଲୋ। HMT ହଉ କି ଆର୍ କାଣା ଚେମଟି ହଉ, ସେଟା କାଁ ଚାଉଲ ଯେ କହେବ? HMT ଚାଉଲ ବୋଲି ଦିଅ। HMT ନାଇଁ, ସେ HMT, HMT। ତାପରେ ଆର୍ ଗୁଟେ ଚାଉଲ ବି ସେନେ ପରେ ମିକ୍ସିଂ କରା ହେଇଥିଲା, କେନ୍ଟା ଜାନିଛ? ସେ ବଂଶୀ ବାଲା ଚାଉଲ। ବଂଶୀ ବାଲାଟା? ହଁ, ଗୁଟେ ପକେଟକେ 1200 ଟଙ୍କା ପଡସି। ହଏ, ହଏ। ଯେ ହେନେ କେନ୍ ନୁ ଆନିଥିଲେ, ସେଟା କେନ୍ କମ୍ପାନୀରୁ ଆନିଥିଲେ, ହେଟା କହ। ହେଟା ଆମର ହଡ୍ଡଖୋଲ ଦୁକାନରେ ମିଲସି, ହେନୁ ଆନିଥିଲେ। ଓ, ରାଧାକୃଷ୍ଣ ବିହା କଲେ ହଡ୍ଡଖୋଲର ଦୁକାନୁ ଆନିଥିଲେ। ବାଃ ଗୋ, ଆମର ହଡ୍ଡଖୋଲି। ନାନୀ। ଏ ନାନୀ, ତାହେଲେ କହିଦେମା ଆମକୁ କାଣା କାଣା ପଚରିଛନ୍ ଜାନିଛ? କାଣା କାଣା? ଯେ ବାଲ୍ୟ କାଳରେ ଯେତେବେଲେ ରାଧାକୃଷ୍ଣ ବିବାହ ହେଇଥିଲେ, ହଁ, ହଁ। ସେଇ ବାଲ୍ୟ କାଳରେ ଯେତେବେଲେ ବେଦବର ବ୍ରହ୍ମା ଆସିକରି ବିବାହ କରିଦେଇଥିଲେ, ହଁ। ସେହି ଟାଇମରେ କିମ୍ବା ନାରଦ ମୁନି ବି ସେଇ ଜାଗାରେ ଉପସ୍ଥିତ ଥିଲେ। ହଁ। ହେଲେ ତାକର ମୁହଁ କେନ୍ ଆଡ଼େ ହେଇଥିଲା, ସେ ବିହା ଯେନ୍ କରିଥିଲେ ରାଧାକୃଷ୍ଣଙ୍କର। ସତେ କେ? କେନ୍ ମଡୁଆରେ ବିହା କରିଥିଲେ? ହଁ। ନାଇଁ କାଁ? ସରା ବିଧା କିଏ ମାରିଥିଲା? ମଉଲା ଭାର କିଏ ଆନିଥିଲା? କେନ୍ ଚାଉଲ ଭାତ ବନ୍ଦେଇଥିଲା? ବ୍ରାହ୍ମଣ କିଏ ହେଇଥିଲା? କାଏଁ ଭୋଜି ଦେଇଥିଲ? ଆମର ଆଡୁ କେତେ ଜଣ ବରାତି ଯାଇଥିଲ, ତମର ଆଡୁ କେତେ ଜଣ ଆନି ଛାଡିଥିଲ? କାଏଁ ବାଦ୍ୟ ବାଜିଥିଲା? ତମେ ଖିଜିନି କର। କାଣା? ଖିଜିନି କଥା ମାନେ ନାଇଁ କର। ନାଇଁ କର। ଖିଜିନି କରୁଛେ ହେତେ। କେ? ଚାପେ ତମେ ଚାପେ କରବ। ଫାଟି। ତାର ପିପି ଫାଟି ଗଲାନୁ। ବାବୁରେ, ତାହେଲେ ଏଇଟା କହ ଆର୍ କବାଟଟା ଖୋଲବ। ଏ ବାବୁ, ହେନା କଥା ଦେଲ ଏଇଟା। କହିଦେମା ତାହେଲେ ନାଇଁ କାଁ? ଆର୍ ପୁରୀ ନିବନ୍ଧର ପାନି କଲା ଟର ଟର ଗୋ। ଏ ମୋର ବାପ ଧନ ରେ, ମୋ ଶ୍ୟାମ ଘନ ଗୋ, ତୁମେ ଜାନି ଜାନି କେତେ ତ ପଚାର। ନାଇଁ କାଁ? ନନିଲ, କହିଦେମା ତାହେଲେ। କାଣା ହୁଅ ଗୋ? ହଁ ଗୋ, କରୁଛ? କହିଦେମା। ଆର୍ ପୁରୁନି ବନ୍ଧର ପାନି କଲା ଟର ଟର ଗୋ। ନନିଲେ କହେମା, ଆର୍ ପୁରୁନି ବନ୍ଧର ପାନି କଲା ଟର ଟର ମା। ଏ ମୋର ବାପ ଧନ ରେ, ଶ୍ୟାମ ଘନ ଗୋ, ଜାନି ଜାନି କେତେ ତ ପଚାର। ଏ ମୋର ବାପ ଧନ ରେ, ଶ୍ୟାମ ଘନ ଗୋ, ଜନ ମୁରଲୀଧର। ନନିଲ, କହେମା ତାହେଲେ ନାଇଁ କାଁ? ସତେ କହେମା। ଏ ନନି, ଆର୍ ଅଷ୍ଟ ସଖୀ ସଙ୍ଗେ ଧରି ବାବୁ ଯମୁନାକେ ଗଲୁ ଖେଲି। ଆର୍ ସୁବର୍ଣ୍ଣ କଣ୍ଢେଇ ଧରି ବାବୁ ବିଭା କଲୁ ସର୍ବବାଳୀ। ହେଲେ କୁଞ୍ଜ ବନରୁ ବାସିଲ ତମେ ଧୀର ଧୀର ଗୋ ନାଗର, ନାଗର, ମୋର ନାଗର। ମୋର ବାପ ଧନ ରେ, ଶ୍ୟାମ ଘନ ଗୋ, ତୁମେ ଜାନି ଜାନି କେତେ ତ ପଚାର ମାମୁଁ ଗୋ। ଯେତେବେଲେ ଆମେ ଆଠଟା ସଖୀ ଯାଇଥିଲୁ, ସେହି ଜାଗାରେ ସେଇ ବାଲିରେ ପୁତଲି ବନେଇ କରି, ଯେତେବେଲେ ପୁତଳି ବନେଇ କରି ସେଇ ଜାଗାରେ ତାଙ୍କୁ ବିବାହ କରୁଥିଲୁ, ଜାଣିଛ କି, ସ୍ତ୍ରୀ କିମ୍ବା ପୁରୁଷ ବନେଇ କରି ଯେତେବେଲେ ବିବାହ କରୁଥିଲୁ, ଏଇ ପିଲା ଆସିଲେ କେନୁ ଜାଣିଛ? କୁଞ୍ଜବନରୁ ଢଳି ଢଳି କରି ଆସିଲେ। ସେନିକେ ଯାଇଥିଲେ, କାହିଁ ଯାଇଥିଲେ, କିଏ ଜାଣିଛେ, ହେଟା ତାହାକୁ ଜଣା। ଯାଇଥିଲେ, ଯେତେବେଲେ ଆସିଲେ, ତାପରେ ସେନେ ଝାମେଲା ହେଲେ, ଆମର ସେ ବାଲି ପିଣ୍ଡକେ ସେତେବେଲେ ଭାଙ୍ଗି ଦେଲେ। ସେଇ ପୁତଲିକେ ଯେତେବେଲେ ଭାଙ୍ଗି ବାନ୍ଧି ଦେଲେ, ଇତାକେ ବାନ୍ଧି କରି ରଖଲୁ ଆମେ ଏଇ ପିଲା ଘରକୁ। ଯେତେବେଳେ ବାନ୍ଧି କରି ରଖଲୁ, ତାପରେ ନାରଦ ମୁନି ଆସଲେ ଆର୍ ବିବାହ କଲେ। ହେଲେ ମାମୁଁ ଗୋ, ଶଳା ବିଧା କିଏ ମାରିଥିଲେ ଜାନିଛ? କହିଦେମି ତ ସତେ। ଆର୍ କେନ୍ ଆଡ଼େ ମୁହଁ କରିଥିଲି ଜାନିଛ? ଆମେ ପୂର୍ବ ଦିଗକେ ମୁହଁ କରିଥିଲୁ। ହେଲେ କାଣା ରନ୍ଧା ହେଇଥିଲା ଜାନିଛ? କାଣା ଗୋ? ଆର୍ ଦହି ଦୁଗ୍ଧ ଛେନା ପନା। ମାମୁଁ ଗୋ, ହେଇଥିଲା ଭୋଜି ଖାନା। ଆର୍ ଶଳା ବିଧା ମାଇଲା ସୁପଣ ନାଗର, ନାଗର, ନାଗର। ଆର୍ ବଟୁ ଆଣିଲେ ମଉଲା ବାର ଘର, ନାଗର, ନାଗର। ଏ ମୋର ବାପ ଧନ ରେ, ମୋର ଶ୍ୟାମ ଘନ ଗୋ, ତୁମେ ଜାନି ଜାନି କେତେ ତ ପଚାର। ମୋର ବାପ ଧନ ରେ, ମୋର ଶ୍ୟାମ ଘନ ଗୋ, ତୁମେ ଜାନି ଜାନି କେତେ ପଚାର। ଆର୍ ଗୁଟେ କଥା କାଣା ଜାନିଛ? ମାମୁଁ ଗୋ, କହିଦେମି ତ ସତେ। ଏ ନନୀ, ଶୁନୁଛନ୍ କି ବାବୁ ଘରକୁ ଟିକେ ପତ୍ର। ବାବୁ ଗୋ, ମନ ଧ୍ୟାନ ଦେଇକି ଶୁନୁ ତ। ଭାଇ ତମେ ପାଛ୍ରି ଦେବ ବୋଲି ଆମେ କହୁଛୁ ଗୋ। ନି ପାଛ୍ର। ହଏ, ହଏ। ଚିହ୍ନିଲ, ଆର୍ ବସିଲା ପୂର୍ବ ମୁଖରେ। ବାବୁ ବିବାହ କଲେ। ଆର୍ ଅଧମ ବିପିନ ଜଣେ କରମ ନାଗର, ନାଗର, ମୋର ନାଗର। ଆର୍ ଅଧମ ବିପିନ ଜଣେ କରମ ନାଗର, ନାଗର, ନାଗର। ଏ ମୋର ବାପ ଧନ ରେ, ମୋର ଶ୍ୟାମ ଘନ ଗୋ, ମୁଇଁ ଜାନି ଜାନି କେତେ ତ ପଚାର। ନନୀ ଲୋ, ଆର୍ ସମସ୍ତ ଉତ୍ତର ଶୁଣିଲ ରାଧିକା। ଆର୍ ମୌନ ହୋଇ ରହିଲେ। କବାଟ ଭାଙ୍ଗିନା ପଶିଲେ ଶ୍ରୀକୃଷ୍ଣ। ଆହେ ରାଧିକା କୂଲେ ବସିଲେ। ମୁଇଁ ମୁଡ଼ିଆଟେ ମାରୁଛେଁ ଗୋ, ପରମୁ ଆର୍ ପରମେ। ପୁତ୍ର ଗତି ହେମା, 20-30ଟା ଛୁଆ ପୁତା ହୋ। ଏ ଦେଖ ପ୍ରଭାତ ସମୟ ମନୋହର ରେ ମୋର ଦାମୋଦର। ଏ ଦେଖ ପ୍ରଭାତ ସମୟ ମନୋହର ରେ ମୋର ଦାମୋଦର। ଦେଖ ପ୍ରଭାତ ସମୟ ମନୋହର ରେ ଦାମୋଦର। ଏ ଦେଖ ପ୍ରଭାତ ସମୟ ମନୋହର ରେ ଦାମୋଦର। ଡାକ କୋକିଳ କୁମ୍ଭା ଯେ କୋଇଲି ହୋ, କୁଆ ଯେ କୋଇଲି। ଡାକ କୋକିଳ କୁମ୍ଭା କୁଆ ଯେ କୋଇଲି ମା, କୁଆ ଯେ କୋଇଲି। ଡାକ କୋକିଳ କୁମ୍ଭା କୁଆ ଯେ କୋଇଲି ରେ, କୁଆ ଯେ କୋଇଲି। ଡାକ କୋକିଳ କୁମ୍ଭା କୁଆ ଯେ କୋଇଲି ରେ, କୁଆ ଯେ କୋଇଲି। ରାବି ଦେଲେଣି ଘନ ଘନ ଏଥର ରେ ମୋର ଦାମୋଦର। ଦେଖ ପ୍ରଭାତ ସମୟ ମନୋହର ରେ ମୋର ଦାମୋଦର। ଯାଇ ଯୁଗୀ ମଲ୍ଲୀ ଦହନା ଫୁଟିଲେଣି ରେ ନନ୍ଦ କାହ୍ନା। ହେ ଯାଇ ଜୁଇ ମଲ୍ଲୀ ଦହନା ଫୁଟିଲେଣି ରେ ନନ୍ଦ କାହ୍ନା। ଯାଇ ଜୁଇ ମଲ୍ଲୀ ଦହନା ଫୁଟିଲେଣି ରେ ନନ୍ଦ କାହ୍ନା। ହେ ଯାଇ ଜୁଇ ମଲ୍ଲୀ ଦହନା ଫୁଟିଲେଣି ରେ ନନ୍ଦ କାହ୍ନା। ତାରାଗଣ ମାନେ ମଲିନ ହେଲେଣି ବା ମଲିନ ହେଲେଣି। ତାରାଗଣ ମାନେ ମଲିନ ହେଲେଣି ଗୋ, ମଲିନ ହେଲେଣି। ତାରାଗଣ ମାନେ ମଲିନ। ହେଲେନି ବା, ମଲିନ ହେଲେନି। ତାରାଗଣ ମାନେ ମଲିନ ହେଲେନି, ମଲିନ ହେଲେନି। ଉର୍ବତୀ ଗାଉତେ ସେ ଦିବାକରରେ ମୋର ଦାମୋଦର। ଏ ଦେଖ ପ୍ରଭାତ ସମୟ ମନୋହର ରେ ମୋର ଦାମୋଦର। ଦେଖ ପ୍ରଭାତ ସମୟ କି ମନୋହର ରେ ମୋର ଦାମୋଦର। ଏ ଦେଖ ପ୍ରଭାତ ସମୟ ମନୋହର ରେ ମୋର ଦାମୋଦର। ଉଠ ବାପ ଧନ, ଉଠ ମୋର ଗେହ୍ଲା, ଓ ନୀଲମଣି ରେ ସକାଳ ପାଏଲା। ଉଠ ବାପ ଧନ, ଉଠ ମୋ ରାଜା ଗୋ, ଓ ନୀଲମଣି ରେ ସକାଳ ପାଏଲା। ଉଠ ବାପ ଧନ, ଉଠ ମୋର ଗେହ୍ଲା, ଓ ନୀଲମଣି ରେ ସକାଳ ପାଏଲା। ଉଠ ବାପ ଧନ, ଉଠ ମୋ ରାଜା ଗୋ, ଓ ନୀଲମଣି ରେ ସକାଳ ପାଏଲା। ସୁଦାମା ସୁବଳ ତତେ ଡାକି ଡାକି ରେ, ତତେ ଡାକି ଡାକି। କରୁଛେ ମଙ୍ଗଳ ତତେ ଡାକି ଡାକି ରେ, ତତେ ଡାକି ଡାକି। ସୁଦାମା ସୁବଳ ତତେ ଡାକି ଡାକି ବା, ତତେ ଡାକି ଡାକି। ମଧୁଜେ ମଙ୍ଗଳ ତତେ ଡାକି ଡାକି ରେ, ତତେ ଡାକି ଡାକି। ରାଗେ ଜର ଜର ନନ୍ଦର କୁମର ଉଡ଼ି ଯାଏ। ଉଡ଼ି ଯା ରେ କଳା ଭ୍ରମର, ଉଡ଼ି ଯା ରେ କଳା ଭ୍ରମର, ଉଡ଼ି ଯା ରେ କଳା ଭ୍ରମର, ଉଡ଼ି ଯା ରେ କଳା ଭ୍ରମର। କାନୁକେ କହେବୁ ମୋର ଶ୍ୟାମକେ କହେବୁ ରେ, ଶ୍ୟାମକେ କହେବୁ। କାନୁକେ କହେବୁ ମୋର ଶ୍ୟାମକେ କହେବୁ, ମୋର ଶ୍ୟାମକେ କହେବୁ। କାନୁକେ କହେବୁ ମୋର ଶ୍ୟାମକେ କହେବୁ ରେ, ଶ୍ୟାମକେ କହେବୁ। କାନୁକେ କହେବୁ ମୋର ଶ୍ୟାମକେ କହେବୁ, ମୋର ଶ୍ୟାମକେ କହେବୁ। କାନୁକେ କହେବୁ ରାଇଜ ଖବର। ଉଡ଼ି ଯା ରେ। ଉଡ଼ି ଯା ରେ କଳା ଭ୍ରମର, ଉଡ଼ି ଯା ରେ କଳା ଭ୍ରମର, ଉଡ଼ି ଯା ରେ କଳା ଭ୍ରମର, ଉଡ଼ି ଯା ରେ କଳା ଭ୍ରମର। ଏ କୁଞ୍ଜ ବନ ଦିଶେ ସୁନ୍ଦର, କୁଞ୍ଜ ବନ ଦିଶେ ସୁନ୍ଦର। କୁଞ୍ଜ ବନ ଦିଶେ ସୁନ୍ଦର, କୁଞ୍ଜ ବନ ଦିଶେ ସୁନ୍ଦର। ଏ କୁଞ୍ଜ ବନ ଦିଶେ ସୁନ୍ଦର, କୁଞ୍ଜ ବନ ଦିଶେ ସୁନ୍ଦର। କୁଞ୍ଜ ବନ ଦିଶେ ସୁନ୍ଦର, କୁଞ୍ଜ ବନ ଦିଶେ ସୁନ୍ଦର। ରାଇ ସଙ୍ଗେ କାହ୍ନୁ, ରାଇ ସଙ୍ଗେ କାହ୍ନୁ, ରାଇ ସଙ୍ଗେ କାହ୍ନୁ। ରାଇ ସଙ୍ଗେ କାହ୍ନୁ, ରାଇ ସଙ୍ଗେ କାହ୍ନୁ, ରାଇ ସଙ୍ଗେ କାହ୍ନୁ, ରାଇ ସଙ୍ଗେ କାହ୍ନୁ। ରାଇ ସଙ୍ଗେ କାହ୍ନୁ ଲଙ୍ଗାଧର, କୁଞ୍ଜ ବନ ଦିଶେ ସୁନ୍ଦର, କୁଞ୍ଜ ବନ ଦିଶେ ସୁନ୍ଦର, କୁଞ୍ଜ ବନ ଦିଶେ ସୁନ୍ଦର, କୁଞ୍ଜ ବନ ଦିଶେ ସୁନ୍ଦର, କୁଞ୍ଜ ବନ ଦିଶେ ସୁନ୍ଦର। ଏ ଆନରେ କସ୍ତୁରୀ ଚନ୍ଦନ, ଶ୍ୟାମ ରଙ୍ଗେ କର୍ମା ଲେପନ, କା କର୍ମା ଲେପନ। ଏ ଆନରେ କସ୍ତୁରୀ ଚନ୍ଦନ, ଶ୍ୟାମ ରଙ୍ଗେ କର୍ମା ଲେପନ ରେ କର୍ମା ଲେପନ। ଆନରେ କସ୍ତୁରୀ ଚନ୍ଦନ, ଶ୍ୟାମ ରଙ୍ଗେ କର୍ମା ଲେପନ, କା କର୍ମା ଲେପନ। ଏ ଆନରେ କସ୍ତୁରୀ ଚନ୍ଦନ, ଶ୍ୟାମ ରଙ୍ଗେ କର୍ମା ଲେପନ ରେ କର୍ମା ଲେପନ। ଏ ହୁଳହୁଳି ମାର କରତାଲି, ମାର କରତାଲି। ମାର କରତାଲି। ଦେଇ ହୁଳହୁଳି ମାର କରତାଲି, ମାର କରତାଲି। ଦେଇ ହୁଳହୁଳି ମାର କରତାଲି ଗୋ, ମାର କରତାଲି। ରାଧା କୃଷ୍ଣ ଯୁଗେ ଯୁଗେ ମିଲନ, କୁଞ୍ଜ ବନ ଦିଶେ ସୁନ୍ଦର, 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 କୁଞ୍ଜ ବନ ଦିଶେ ସୁନ୍ଦର। ତମର ଯୁଡ଼ି ସୁପର ହିଟ୍ ଗୋ।